ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କର ଯେନ୍କି ମୁଇଁ ଅନନ୍ତ ଗୋପାଲ, ଆଉ ଏଇ ଜାଗାରେ ବର୍ତ୍ତମାନ ନାଟ ହଉଛେ, ଦେଖିପାରୁଥିବେ। ଆଉ ଆପଣ ସେ ଜାଗା ଯେନ୍ଟା କି ଇଟା ମା ଲଙ୍କେଶ୍ୱରୀଙ୍କର ପୀଠ, ଲଙ୍କେଶ୍ୱରୀଙ୍କର ମନ୍ଦିର ଅଛେ। ଆଉ ଏ ପଛଆଡ଼େ ଯେନ୍ଟା କି ନାଟ ହଉଛେ, ଆଉ ତାଙ୍କର ନାଟ ଆଜି ଆମେ ଆସିଛୁ ବାଣ୍ଡି ଗାଁ, ଆଉ ଏ ବାଣ୍ଡି ଗାଁରେ ଗୋଟେ ସୁନ୍ଦର ନାଟ ହେଲା, ଆଉ ଓପନିଂ ହେଲା ସୁନ୍ଦର ସୁରୁଖୁରୁ ହେଇପାସେ ନାଟଟା ସରି ଯାଇଛେ। ବର୍ତ୍ତମାନ ଆମେ ଆସ୍ମା ଆଉ ଇନର କଳାକାର ମାନେ ଯେନ୍ ଆଜ୍ଞା ମାନେ ଅଛନ୍, ସେ କଳାକାର ଆଜ୍ଞା ମାନକେ ଭେଟମା। ସେ ଆଜ୍ଞା ଇ ବହିକେ କେନ୍ ଆଜ୍ଞା ଲେଖିଛନ୍, ଇନ କେନ୍ କେନ୍ କଳାକାର ମାନେ ଅଛନ୍, ନୂଆ କଳାକାର ମାନେ ଅଛନ୍, ଜୁନା କଳାକାର ମାନେ ଅଛନ୍, ସେ ବିଷୟରେ କିଛି ଜାଣମା। ତ ଦର୍ଶକ ବନ୍ଧୁ, ମୁଇଁ କହେବି ଏତେ ସୁନ୍ଦର ସହିତ ଯେନ୍ ଦର୍ଶକ ବନ୍ଧୁ ମାନେ ଦେଖିଲେ, ନାଟଟାକେ ଏନ୍ଜୟ କଲେ, ଉପଭୋଗ କଲେ। ତ ମା ଲଙ୍କେଶ୍ୱରୀ ସାଂସ୍କୃତିକ ଅନୁଷ୍ଠାନ ବାଣୀଗାଁ, ଆଉ ଏ ଗାଁରେ ନାଟ ହେଲା। ତ ଇନର ଗୁରୁ ଯେନ୍ ଆଜ୍ଞା କି ଡମରୁ ବାଘ ଆଜ୍ଞା ଗୋଟେ ଲେଖା ନୂତନ ବହି, ଏଟା ଗୋଟେ ସୁନ୍ଦର କରି ଲେଖିଛନ୍। ଆଉ ନାଟଟା ଷ୍ଟୋରିଟା ବି ଭଲ୍ ଅଛେ, ଆକ୍ଟର ମାନେ ବି ଭଲ୍ ଅଛନ୍, ତାଙ୍କର ଗାଁର ଲୋକ ବି ସୁନ୍ଦର କରି ଦେଖିଲେ। ତ ଦର୍ଶକ ବନ୍ଧୁ, ତେବେ ଆସନ୍ ଆଉ ଜାଣମା ଆମର୍ ଯେନ୍ କଳାକାର ମାନେ ଅଛନ୍ ଭ୍ଲଗ ମାଧ୍ୟମରେ। ଆସନ୍ ଦର୍ଶକ ବନ୍ଧୁ, କଳାକାର ମାନଙ୍କର ପରିଚୟ ଜାଣମା, କଳାକାର ମାନଙ୍କର ସାକ୍ଷାତକାରରେ କିଛି ଜାଣି ପାରମା। ତ ଆଜ୍ଞା ନମସ୍କାର ଆଜ୍ଞା। ସାର୍ ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ସାର୍, ମୋର୍ ନାଁ ହଉଛେ କୁଦଣଧର ନାୟକ। ଆଜ୍ଞା। ମୋର୍ ଗାଁ ହଉଛେ ତାଲଗୁଡ଼, ମୁଖିଗୁଡ଼ା ପଞ୍ଚାୟତ, ଜୟପାଟଣା ବ୍ଲକ ଆଉ କଳାହାଣ୍ଡି ଡିଷ୍ଟ୍ରିକ୍ଟ। ଆଚ୍ଛା, ଏଇ ନାଟର ନାଁ କାଣା ଆଜ୍ଞା? ଏ ନାଟର ନାଁ ହଉଛେ ଆଜ୍ଞା, ନୀଳ ଆକାଶରେ କଳା ବାଦଲ, ଆଜ୍ଞା, ବା ଭାଉଜ ସାଜିଲା ଦିଅର ବର। ଯେ ଆଜ୍ଞା, ଏ ବହିକେ କେନ୍ ଆଜ୍ଞା ଲେଖିଛନ୍? ଏ ବହିକେ ଲେଖିଛନ୍, ଆମର ଗୁରୁ ହଉଛନ୍ ଡମରୁ ବାଘ। ଆଜ୍ଞା। ଆଉ ସେ ଏ ଖାତାଟା ଲେଖିଛନ୍, ଆଉ ତାଙ୍କର ଖାତାଟା ଆଜି ବାଣ୍ଡିଗାଁ। ହଁ, ବାଣ୍ଡିଗାଁ। ମା ଲଙ୍କେଶ୍ୱରୀ ସାଂସ୍କୃତିକ ଅନୁଷ୍ଠାନର ହଁ, ହଁ। କଳାକାର ମାନଙ୍କର ଦ୍ୱାରା ଯେନ୍ଟା କି ଏଇଟା ନାଟଟା ପରିବେଷଣ ହେଇଛେ। ଆଜ୍ଞା, ଆଜ୍ଞା। ତ ଆପଣ ଆଗେ ନାଟରେ କେନ୍ ଜାଗାରେ ଅଭିନୟ କରବାର୍ ଲାଗି ସୁଯୋଗ ମିଲିଥିଲା ନା ଏଇଟା ପ୍ରଥମ କରି ଏ? ଆଉ ସେ ବିଷୟରେ କିଛି କହ। ସାର୍ ଦେଖନ୍, ଆଜ୍ଞା। ମୁଇଁ ଆଜି ତକ୍ ନାକି କୌଣସି ନାଟରେ ଅଭିନୟ ନାଇଁ କରିଥାଇ। ଆଜ୍ଞା। ତ ମୋର ବାଲ୍ୟ ଜୀବନରୁ ନାକି ନାଟ ପ୍ରତି ମୋର ପ୍ରିୟ ଥିଲା। ସାର୍। ନାଟନେ ମୁଇଁ ଗୋଟେ ନାଲ ମାଷ୍ଟର ଥିଲି। ସାର୍। ଆଉ ମୋର ପୁରୁଣା ଜମାନାର କଥା କହି ଦଉଛେଁ। ସାର୍। ଆମର ରାମପୁର ବ୍ଲକର ତାସିଗୁଡ଼ା, ଆଜ୍ଞା, ଆଉ ବଡ଼ ସତରଙ୍ଗ ଗାଁ, ଏଇ ଦୁଇଟା ଗାଁରେ ମୁଇଁ ଯାଇକିରି ନାଲ ମାଷ୍ଟର ହିସାବରେ ନାଲ ବଜେଇଛେଁ। ଆଉ କିଛିଟା ଡାଇରେକ୍ସନ ବି ଦେଇଛେଁ ସେନ। ଆଜ୍ଞା। ଆଉ ସେ ହିସାବରେ ମୋର ନାଟ ଦୁନିଆଟା ଆରମ୍ଭ ହେଇଛେ। ଆଜ୍ଞା, ଆଜ୍ଞା। ମାନେ ଏବେ ବର୍ତ୍ତମାନ ଅପେରା ମଞ୍ଚରେ ଆପଣ ଅଭିନୟ କଲେ, ଆଉ ଆପଣ ଯେନ୍ ଏଇନା କେନ୍ ଅଭିନୟ କରିଥିଲେ, ସେ ଅଭିନୟର ନାଁ ଟିକେ କହନ୍ ଆମର ଦର୍ଶକ ବନ୍ଧୁ ମାନକେ। ଦେଖୁନ୍ ଆଜ୍ଞା, ଆଗେ ଯେନ୍ ଜମାନାଟା ଥିଲା, ଆଜ୍ଞା, ସେ ଟାଇମରେ ଆମେ ଏମିତି ପେଣ୍ଡାଲ ନାଇଁ ଥାଇ, ସାର୍। ବାର ଲାଇଟ୍ ଜଲେଇ କରି ନାଟ କରୁଥିଲୁ। ଆଜ୍ଞା। ଆଉ ସେ ଟାଇମରେ ମୁଇଁ ନାଲ ବଜେଇଛେଁ। ଆଜ୍ଞା। ଏବେ ଯେନ୍ ଦେଖିଲି, ଯେନ୍ ମଞ୍ଚଟା ଅଛେ, ମଞ୍ଚରେ ଅଭିନୟ କରବା ତାର ମଜାଟା ଅଲଗା ଏ। ସାର୍। ଆଉ ମୁଇଁ ଯେନ୍ ଅଭିନୟ କରିଛେଁ, ଏନ ହଉଛେ ବାଣ୍ଡିଗାଁ ନାଟକରେ ମୁଇଁ ମୁଖ୍ୟ ଖଳନାୟକ ରୋଲ କରିଛେଁ। ଆଜ୍ଞା। ଆଉ ମୋର ଖଳନାୟକର ରୋଲ ହଉଛେ ଦେବୁ ଶର୍ମା। ସାର୍। ଆଉ ତାପରେ ମୋର ଆଉ ଗୋଟେ ରୋଲ ଆସୁଛେ ଦେବୁଦାସ ବୋଲିକିରି, ଏ ଦୁଇଟା ଭୂମିକାରେ ମୁଇଁ ଅଭିନୟ କରିଛେଁ। ଆଉ ମତେ ବହୁତ ଭଲ୍ ଲାଗୁଛେ। ଆଉ ମୁଇଁ ନାଟ ଦୁନିଆକେ ଆସବା ଲାଗି, ନାଟ ଜଗତ ଆସବା ଲାଗି ମତେ ପ୍ରେରଣା ଦେଇଥିବା ସେ ଭାଇ ହଉଛନ୍ ଆମର କପୁରମାଲର ପିଣ୍ଟୁ ଭାଇ। ଆଜ୍ଞା। ସେ ମତେ ବର୍ଷେ ଆଗରୁ ନାଟ ଦୁନିଆକେ ଆସବା ଲାଗି ସେ ଫୋର୍ସ କରିଥିଲା, କିନ୍ତୁ ଇ ବର୍ଷ ତାର ଅନୁରୋଧ, ଦାଦା ତମେ ଯେନ୍ତା କରି ବି ନାଟ ଜଗତକେ ଆସ ବୋଲି କହିଲା ପରେ ତାର ଅନୁରୋଧ କ୍ରମେ ମୁଇଁ ଆସଲି। ଆଉ ମୁଇଁ ସେ ଭାଇକେ ଧନ୍ୟବାଦ ଦେବି ଯେ ସେ ମତେ ଏଇ ନାଟ୍ୟ ଜଗତକେ ଆନଲା, ଆସବା ଲାଗି ସେ ମତେ ପ୍ରୟାସ ଜାରି କଲା। ଆଜ୍ଞା। ଆଉ ମୁଇଁ ଆସଲି, ଆସଲା ପରେ ବିଭିନ୍ନ କଳାକାର ମାନ ସାଙ୍ଗେ ଜୁଟଲି, ଆଉ ନେଇକି ମୁଇଁ ଅଭିନୟ କଲି। ଅଭିନୟ କରି କରି ମୁଇଁ ବହୁତ ଖୁସି ହେ। ଆଉ ଆଗକେ ବି ଏମିତି ସମସ୍ତଙ୍କର ଯଦି ଭଲ ପାଇବା ଥିବା ବୋଇଲେ ମୁଇଁ ଅଭିନୟକେ ଆଉ ଟିକେ କେନ୍ତା କରି ଭଲ କରି କରବି, ଦେଲେ ମୁଇଁ ନିହାତି ଭାବେ ପ୍ରୟାସ କରମି। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆପଣଙ୍କର ଯେନ୍ ମନ ଭିତରେ ଯେନ୍ କଥାଟା ଥିଲେ, ଆପଣ ଖୋଲି କରି ଆମର ଦର୍ଶକ ବନ୍ଧୁ ମାନେ କହିଦେଲେ। ଆଜ୍ଞା। ତ ଆମର ଯେନ୍ ଦର୍ଶକ ବନ୍ଧୁ ମାନେ ଦେଖୁଛନ୍, ସେମାନେ ବି ସବୁ ଜାଣିପାରବେ। ତ ଆପଣ ଇନେ ଗୋଟେ ଡାଇଲଗ ଟିକେ ଆମର ଦର୍ଶକ ବନ୍ଧୁ ମାନେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଆଲୋ ଏ ରୂପସୀ, ତୁ ଗୋଟାଏ ଚାଉଳରେ ଗଢ଼ା, ଆଉ ଦେଖିବାକୁ ସ୍ୱର୍ଗ ରୂପସୀ ପରି। ଏ ବାନ୍ଧବୀ, ତତେ ମୁଁ ବହୁତ ଭଲ ପାଏ। ଆଲୋ ଏ ସୁଷମା, ଥରୁଟେ ରାଜି ହେଇଯା। ମୁଁ ଯାହା କରେ, ପୁରା ସ୍କେଲରେ ମାପିକି କରେ। ଆୟୋ, ନାଧିନ ଧିନା। ଏଇଟା ଥିଲା ଆଜ୍ଞା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆଉ ଡାଇଲଗ ତ ଆମର ଦର୍ଶକ ବନ୍ଧୁ ଶୁଣିଦେଲେ ଆଜ୍ଞା। ଆଜ୍ଞା। ଆପଣଙ୍କର ଗୀତ ମାନେ କିଛି ଗୋଟେ ପଦ ବି ଶୁଣେଇଦେଲେ ଟିକେ ଖୁସି ଲାଗବା ଆଜ୍ଞା। ଠିକ ଅଛି ସାର୍, ବହୁତ ଧନ୍ୟବାଦ। ଆଲୋ ଶଶୀମୁଖୀ, ମାନି ଯା କଥାରେ, ମମ ହୃଦୟରେ ଦିଅ ନା ବାଧାରେ। ହସି ହସି ଗୌରୀ କର ତୁ ବରଣ, କିମ୍ପା ସଖୀ ମତେ କରୁଛୁ ବାରଣ। ତୁମ୍ଭେ ହେଲେ ମୋ ଘରଣୀ ଆଲୋ ଚନ୍ଦ୍ରମା ବଦନୀ, ତୁମ୍ଭେ ହେଲେ ମୋ ଘରଣୀ ଆଲୋ ଚନ୍ଦ୍ରମା ବଦନୀ, ଆମେ ହସ ଖୁସିରେ ରସିବା ରସରେ ମିଳନ କୁଞ୍ଜରେ, ରସିବା ରସରେ ମିଳନ କୁଞ୍ଜରେ। ଏଟା ଥିଲା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଏନ୍ତି ଆଗକେ ବି ଦର୍ଶକ ବନ୍ଧୁ ମାନକେ ଖୁଶ କରାଅନ୍, ଆଉ ଅନେକ ଗାଁକେ ଯାଇକରି ପ୍ରୋଗ୍ରାମ କରନ୍, ଅନେକ କଳାକାର ସହିତ ସାକ୍ଷାତ କରନ୍ ବୋଲେ ମୋର ଆଶା ଆଉ ବିଶ୍ୱାସ ଆଜ୍ଞା। ବହୁତ ଖୁସି ଲାଗଲା। ଆପଣ ଭଳିଆ ଯଦି ଆକ୍ଟର ଗୋଟେ ଯଦି ଆମର ବୋଲେ ନାଟ ଜଗତକେ ଆଜି ପଶିକରି ଆପଣ ଖୁସି ଅଛନ୍, ଏଇ ଭଳିଆ ହିଁ ଥାଉ ଆଜ୍ଞା, ଆଉ ଅନେକ ଦର୍ଶକ ବି ଆପଣଙ୍କୁ ଭଲ ପାଇବା ଦେଇଥିବେ ଆଜ୍ଞା। ଠିକ୍ ଅଛି। ତ ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲରେ ଏ ଆପଣ ଯେନ୍ ନାଟ ସରଲା ସମୟରେ ଆପଣ ଦୁଇ ପଦ ଯେନ୍ କହିଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ଧନ୍ୟବାଦ। ଦର୍ଶକ ବନ୍ଧୁ, ଆଉ ଜଣେ ଯେନ୍ କି କଳାକାର ଆଜ୍ଞା ଅଛନ୍, ଆମର ବାଣ୍ଡିଗାଁ ନାଟକରେ ଅଭିନୟ କରିଥିଲେ, ଆଉ ସେ ଆଜ୍ଞା ମାନେ ଯେନ୍ କି ଆମର ହିରୋଇନ ବାହାରସନ୍, ସେ ହିରୋଇନର ମାନେ ସାଇଡରେ ଯେନ୍ ଚାରଟା ଡାନ୍ସର ଥିସନ୍, ସେ ଡାନ୍ସର ଭିତରେ ଜଣେ ଆଜ୍ଞା। ତ ଏ ଆଜ୍ଞାକେ ଆପଣ ବି ଚିହ୍ନିଥିବେ, ଜାଣିଥିବେ, ସେ ଆଜ୍ଞା ତ ଅନ୍ୟ ନାଟ ପାର୍ଟିରେ ଅଛନ୍। ତ ଏଇ ନାଟକେ ଆସିଛନ୍, ଆଉ କେତେ ଖୁସି ଲାଗୁଛେ, ସେ ବିଷୟରେ କିଛି ଜାଣମା। ଆଉ କେନ୍ ଆଜ୍ଞାଙ୍କର ମାନେ ଜରିଆରେ ଏଇ ଜାଗାକେ ଆସିଛନ୍, ସେ ବିଷୟରେ କିଛି କହେମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ଆଜ୍ଞା। ମୋର୍ ନାଁ ଲକ୍ଷ୍ମୀକାନ୍ତ ଗୋପାଲ। ଆଜ୍ଞା। ଘର ହଉଛେ ଅଁଳାଚୋ, ଧର୍ମଗଡ଼ ବ୍ଲକ। ଆଜ୍ଞା। ତ ଆପଣ ଏଇ ନାଟକଟା, ବାଣ୍ଡିଗାଁ ନାଟକରେ ଯେନ୍ ଓପନିଂ ହେଲା, ତ ଆପଣ ଆସିକରି ଯେନ୍ ଅଭିନୟ କରିଛନ୍, ହଁ, ତ କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି ଲାଗୁଛେ, ଯେହେତୁ ନୂଆ ନାଟ ଆର୍ ପୁରା ଲୋକ୍ ବି ବେଶୀ। ଆଜ୍ଞା। ତ ଏଇ ନାଟକେ ଆପଣ ଏଇ ନାଟରେ ଅଭିନୟ କରବେ କି କାଣା, କେନ୍ ବିଷୟରେ ଆସିଛନ୍? ନାଇଁ, ନାଇଁ, ଇଟା ଆଜି ଜଣେ ଦାସୀ ନାଇଁ ଥି ତ, ସେଟା ଲାଗି ଆମର ଦାସୀ ମା ସଭାପତି ମୁସ୍କାନ ନାୟକ ମକେ ପଠେଇଥିଲେ ଇନ। ଆଜ୍ଞା। ସେ ନେକା ଆସିଛନ୍? ହଁ। ଆପଣଙ୍କର ପରମାନେଣ୍ଟ ପାର୍ଟି କେନ୍ଟା ଆଜ୍ଞା? ମୋର ପରମାନେଣ୍ଟ ପାର୍ଟି ହଉଛେ ଯମୁନା ବାହାଲ। ଆଜ୍ଞା। ତ ଯମୁନା ବାହାଲରେ ଆପଣ ଅଛନ୍ ଏବେ ବର୍ତ୍ତମାନ? ହଁ। ତ ବହୁତ ଖୁସି ଲାଗଲା ଆଜ୍ଞା। ଆପଣ ଗୀତ ଗୁତି ଦୁଇ ପଦ ପଦେ ନି ହେଇକି ଆଜ୍ଞା? ଠିକ୍ ଅଛେ, ଗାଇବି। ଆଜ୍ଞା, କୁହନ୍ ଆଜ୍ଞା। ଆରେ ପହେଲା ପହେଲା ପ୍ରେମ ହେଇଛେ ଲୋ, ଏ ଯେ ମା ଭାବୁଅଛ ମନେ ତୁମର। ପ୍ରେମ ପାଗଲିନୀ ନ ହୁଅ ଲୋ ଯେ ମା, ମନେ ତୁମ ଧୈର୍ଯ୍ୟ ଧର। ଆରେ ପହେଲା ପହେଲା ପ୍ରେମ ହେଇଛେ ଲୋ, ଭାବୁଅଛ ମନେ ତୁମର। ପ୍ରେମ ପାଗଲିନୀ ନ ହୁଅ ଲୋ ଯେ ମା, ମନେ ତୁମ ଧୈର୍ଯ୍ୟ ଧର। ଏ ଛାର କଥାକୁ ମନେ ଭାବୁଅଛ, ଏ ଛାର କଥାକୁ ମନେ ଭାବୁଅଛ, ସେଥିପାଇଁ ଚିନ୍ତା ନ କର। ଆଜି ନ ହେଲେ ବି କାଲିକୁ ତୁମକୁ ମିଲିବେ ସୁନ୍ଦର ବର। ଆଜି ନ ହେଲେ ବି କାଲିକୁ ତୁମକୁ ମିଲିବେ ସୁନ୍ଦର ବର। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯାହା ହଉ, ଆପଣ ଯେନ୍ ସଖୀର ଅଭାବ ଯେନ୍ ହେଲା ଆଉ ଆସିକରି ଯେନ୍ ଏନେ ଓପନିଂ କରିଦେଲେ ଆଉ ସରେଇଦେଲେ ନାଟକେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଉ ବହୁତ ଖୁସି ଲାଗଲା ଆମର ଚ୍ୟାନେଲ ମାଧ୍ୟମରେ ଯେନ୍ ଦୁଇ ପଦ ସାକ୍ଷାତ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କର, ଲାଇକ୍ କର, ସେୟାର କର, ସେୟାର କର। କମେଣ୍ଟ ଟିକେ ଜଣାବେ। କମେଣ୍ଟ ଟିକେ ଜଣାବେ। ଆଜ୍ଞା, ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଜଣେ ଏଇ ନାଟକରେ ଯେନ୍ଟା କି 2 ନମ୍ବର ଖଳନାୟକ ଭୂମିକାରେ ଅଭିନୟ କରିଥିଲେ, ଆଉ ସେ ଆଜ୍ଞାକେ ଭେଟମା, ତାଙ୍କର ପରିଚୟ ଜାଣମା, ଆଉ ସେ ଆଜ୍ଞା ବର୍ତ୍ତମାନ ନାଟ ଜଗତକେ ଆସଲାଟା ବର୍ତ୍ତମାନ ନୂଆରେ ସେ ଆସିଛନ୍ ନା ଆଗକେ କେନେ ଆସିଥିଲେ, ସେ ବିଷୟରେ କିଛି ଜାଣମା। ଆଜ୍ଞା, ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ମୋର୍ ନାଁ ହଉଛେ ନୀଳକଣ୍ଠ ଶଗଡ଼ିଆ। ଆଜ୍ଞା। ଗ୍ରାମ ହଉଛେ ମଇପାଣି। ଆଜ୍ଞା। ଜିଲ୍ଲା ହଉଛେ କଳାହାଣ୍ଡି, ବ୍ଲକ ଜେୱାଡନା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆଜି ଯେନ୍ ଆମର ବାଣ୍ଡିଗାଁ ନାଟକରେ ଯେନ୍ ଆପଣ ଅଭିନୟ କରିଛନ୍, ଆଜ୍ଞା। ତ ଅଭିନୟ କରିଥିଲେ ଯେ ଆପଣ ଆଗରୁ ନାଟକେ ଆସିଥିଲେ ନା ଏଟା ପ୍ରଥମ ସମୟରେ ଆସିଛନ୍ ନାଟ? ନାଇଁ ଆଜ୍ଞା, ପ୍ରଥମ ଆସିଛେ। ଆଜି? ଆଜ୍ଞା। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛେ ଆଜ୍ଞା? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣ ଏଇନେ ସେ ନାଟକର ମାଧ୍ୟମରେ କେନ୍ ଅଭିନୟ କରିଥିଲେ, ମାନେ ତାଙ୍କର ନାଁ ଟିକେ କହନ୍। ମୁଇଁ ଦସ୍ୟୁ ସମ୍ରାଟ ବାଦଲ ସିଂ। ଆଜ୍ଞା, ଡାଇଲଗଟି ହଉଛେ। ଆଜ୍ଞା, ଲୋକ କହନ୍ତି ଲାଗିଲା ଲାଗିଲା ଭଲ ଲାଗିଲା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ ଏନେ ଆପଣ ଏନେ ଆକ୍ଟର ମାନେ ନୂଆ ପୁରୁଣା ଆକ୍ଟର ମାନେ ଥାଇକିରି ଯେନ୍ ଆପଣ ଅଭିନୟ କଲେ, ଆଜ୍ଞା। ଅନେକ ଦର୍ଶକ ଥିଲେ ଏନେ। ଆଜ୍ଞା। କିନ୍ତୁ ବାଣ୍ଡିଗାଁ ବି କଳାକାର ଗାଁ ଗୋଟେ ଗାଁ। ଆଜ୍ଞା। ଆଉ ଏ ଗାଁରେ ବି ଅନେକ ମାନେ ୟୁଟ୍ୟୁବର ମାନେ ବି ଅଛନ୍। ଆଜ୍ଞା। କଳା ପ୍ରେମୀ ଲୋକ ବି ଅଛନ୍। ଯେନେ ଡମରୁ ଆଜ୍ଞାଙ୍କର ବହିରେ ଆପଣ ଅଭିନୟ କରବାର୍ ଲାଗି ଯେନ୍ ସୁଯୋଗ ମିଲଛେ ଆପଣକେ, ଆଜ୍ଞା। ତ ଆପଣ କେତେ ଖୁସି ଅଛନ୍? ବହୁତ ଖୁସି। ତ କାଣା କହେବେ ଆମର ବାଣ୍ଡିଗାଁ ଦର୍ଶକ ମାନକେ ଆଉ ଡମରୁ ଆଜ୍ଞାକେ ସେ ବିଷୟରେ? ବାଣ୍ଡିଗାଁ ମ୍ୟାନେଜର, ସଭାପତି ଆଜ୍ଞା ସବୁ ବହୁତ ଭଲ୍। ଆଉ ଡମରୁ ଆଜ୍ଞା ବହିରେ ମୁଇଁ ଅଭିନୟ କରି ବହୁତ ଖୁସି ଅଛି। ପୁରା ବହୁତ, ଦିଲ ସେ ବହୁତ ଖୁସି ଅଛି। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଯେହେତୁ ଆମର ଚ୍ୟାନେଲ ମାଧ୍ୟମରେ ଯେନ୍ ଦୁଇ ପଦ କହିଲେ ଆପଣ ପେଣ୍ଟିଂକେ ମୁଁ ପୋଛିକରି ବି, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲକେ ଲାଇକ୍ କରବେ, ସବସ୍କ୍ରାଇବ କରବେ, କିନ୍ତୁ ବେଲ୍ ଆଇକନ୍ ଦବେଇବାଟା ନାଇଁ ଭୁଲବେ। ଜୟ କଳା, କଳା ବଞ୍ଚି ରହୋ। ତ ଦର୍ଶକ ବନ୍ଧୁ, ଦେଖନ୍, ଆମର୍ ଯେନ୍ ଆଜ୍ଞାକେ ଏନେ ହିରୋ ଭୂମିକାରେ ଅଭିନୟ କରିଥିଲେ, ମେନ୍ ହିରୋ ଭୂମିକାରେ, ଆଉ ଆପଣ ବି ଜାଣିଛନ୍ ଗୋଟେ ଯେନ୍ଟାକି ଭାଇରାଲ ଚାଲିଛେ ସୁନାମାଲ ନାଟକର ଯେନ୍କି ଅବୁଝା ଗୀତ ବିଲେ, ଆଉ ସେ ଅବୁଝା ହିରୋ ବୋଲିକରି କହେସନ୍। ନାଟ୍ୟ ଜଗତର ଦର୍ଶକ ବନ୍ଧୁମାନେ ସମସ୍ତେ କହେସନ୍ ଅବୁଝା ହିରୋ, ଆଉ ଅବୁଝା ଗୀତ ବିଲେ ସବୁ ଜାଣସନ୍। ତ ସେ ଆଜ୍ଞା ବର୍ତ୍ତମାନ ଆଜି ବାଣ୍ଡିଗାଁ ନାଟକରେ ଅଭିନୟ କରି ଆସିଛନ୍। ଆଉ ଅଭିନୟରେ ଇନେ ପରମାନେଣ୍ଟ ସେ ରହେବେ ନା ଆମର୍ ସୁନାମାଲ ନାଟକରେ ରହେବେ କି କେନ୍ ଅସୁବିଧା କାରଣ ଲାଗି ଆସିଛନ୍ ଏ ଜାଗାକେ, ତ ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ସାର୍। ଆପଣଙ୍କର ପରିଚୟ ଦିଅନ୍ ଆଜ୍ଞା। ନିଶ୍ଚୟ। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ଗଗନ ଦୁର୍ଗା, ମୋର୍ ଘର ହଉଛେ କୋକସରା ବ୍ଲକ ମହୁଲମୁଣ୍ଡା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆଜ୍ଞା, ଆପଣ ଏଇ ବର୍ଷ କେନ୍ ନାଟକରେ ଅଭିନୟ କରବାର ଲାଗି ସୁଯୋଗ ମିଲିଥିଲା ଆଜ୍ଞା? ଆପଣ ମାନେ ସୁନାମାଲ ନାଟକରେ ତ ଅଛନ୍ ଆପଣ? ହଁ, ବର୍ତ୍ତମାନ ମୁଇଁ ସୁନାମାଲ ନାଟକରେ ପରମାନେଣ୍ଟ ଅଛେଁ। ଆଜ୍ଞା। ତ ସୁନାମାଲ ନାଟକର ବି ଏବେ ବର୍ତ୍ତମାନ ଲକ୍ଷ୍ମୀ ପୂଜା ପ୍ରୋଗ୍ରାମ ଆପଣ ସେ କରବାର। ହଁ ସାର୍। ଯେନ୍ଟା କି ଏଇଟା ଆମର ଏଇଟା 29 ତାରିଖରୁ କି 30 ତାରିଖରୁ କଣ୍ଟିନ୍ୟୁ ପ୍ରୋଗ୍ରାମ ଅଛେ ଆମର ଏଇଟା। ଆଜ୍ଞା। 8 ତାରିଖ ତକ ଅଛେ। ତ ଏଇ ବହିକେ କେନ୍ ଆଜ୍ଞା ଲେଖିଛନ୍ ଆଉ ଏନ ନାଟ୍ୟ ପରିଚାଳନା କେନ୍ ଆଜ୍ଞା କରିଛନ୍ ଆମର ଏଇ ବାଣ୍ଡିଗାଁ ନାଟକ? ସର୍ବପ୍ରଥମେ ମୁଇଁ ବିଶେଷ ଧନ୍ୟବାଦ ଆଉ ମୋର୍ ଆନ୍ତରିକ ସହିତ ପ୍ରେମ ଭରା ଦଉଛେ, ଯେନ୍କି ଗୁରୁ ଶ୍ରୀ ଶ୍ରୀଯୁକ୍ତ ଡମରୁଧର ବାଗ ଆଜ୍ଞା। ତ ସୁନାମାଲ ନାଟରେ ଅଭିନୟ କରି କରି ଏବେ 2 ବର୍ଷ ହେଲା ପରେ, ଆଜ୍ଞା। ତ ଗୁରୁଙ୍କର ପ୍ରେରଣା ଆଉ ଗୁରୁଙ୍କର ଆଶୀର୍ବାଦ ତଥା ଗୁରୁଙ୍କର ଭଲ ପାଇବା ଆଉ ସେ ନିଜେ ହିଁ ମତେ କହେଲେ ଯେ ମୁଇଁ ଗୁଟେ ନୂଆ ପୁରାଣ ଦେଇଛେଁ, ଆର୍ ମୋର୍ ତ ବହୁତ ସମୟ କମ୍, ଯେହେତୁ ଗୁରୁଙ୍କର ତାଙ୍କର ପୁଅର ମ୍ୟାରେଜ ଅଛେ, ଆଜ୍ଞା। ଏବେ 25 ତାରିଖ ଅଛେ। ତ ସେ ଟିକେ ବହୁତ ବ୍ୟସ୍ତ ଥିଲେ ବୋଲିକରି ମକେ ଡାକଲେ। ଆଜ୍ଞା, ଆଜ୍ଞା। ଆର୍ ଆକ୍ଚୁଆଲି ଡାକିଥିଲେ ଯେ ଆମର ଯେନ୍ ନାୟକ ଭାଇମାନେ ଅଛନ୍, ସାର୍। ଆଉ ଯେନ୍ ଆମର ରାଜା ଭୂମିକା କରୁଛନ୍, ଆଉ ଯେନ୍ ନାରୀ ଅଭିନେତ୍ରୀ ଯେନ୍ ମାନେ ଅଛନ୍, ତ ତାଙ୍କର କମି ବେଶୀ ଯେନ୍ଟା କି ମୋର୍ ଦ୍ୱାରା ହେଇପାରବା। ଆଜ୍ଞା। ତ ସେ ଜିନିଷକେ ଆକ୍ଚୁଆଲି ମୁଇଁ ଆସିଥିଲି ଶିଖାବାର୍ ଲାଗି। ତ ରହିଲି 3 ଦିନ। ଆଜ୍ଞା। ତ ସମସ୍ତେ ଆକ୍ଟିଭ ଠିକ୍ ଥିଲେ, ବାକି ଯାହାକେ ଆମେ ନାଟରେ ଆକାଶ ଭୂମିକା ଦେଇଥିଲୁ, ଆଜ୍ଞା। ତ ସେ ଭାଇ ଟିକେ ନର୍ଭସ ଫିଲ୍ କଲେ। ତ ସମସ୍ତଙ୍କର ମତ ତ ଗୋଟେ ଭଲ୍ ହେବାର ଦରକାର। ଆଜ୍ଞା। ତ ଗୁରୁ କହେଲେ ଯେ ବାବୁ, ନାଟ ଗୋଟେ ହଉଛେ, ଆର୍ ବହୁତ ଦୂରରୁ ଆମେ ୟୁଟ୍ୟୁବର ଡାକିଛୁଁ, ବହୁତ ଦୂରରୁ ଏଇଟା ହେଇଛେ। ତ ଇ ରୋଲକେ ତମେ ଏକା ଭଲ୍ କରି କରିପାରବ, ଆଉ ତମେ ହିଁ ରୋଲ କର, ଗୋଟେ ଓପନ କରିଦିଅ, ତାରପରେ ନେକ୍ସଟ ଯେନ୍ ମାନେ ଅଛନ୍ ସେମାନେ କରବେ ବୋଲି କହେଲେ। ତ ଗୁରୁର କଥା ତ କାଟି ନାଇଁ ହୁଏ। କାଟି ନାଇଁ ଆଜ୍ଞା। ପରେ ସମସ୍ତେ ତାଙ୍କର ସଜେସନ ନେଇକରି ବାଣ୍ଡିଗାର ସମସ୍ତ ସଦସ୍ୟ ବି କହେଲେ। ତ ତାରପରେ ମୁଇଁ ବାଧ୍ୟ ହେଇକରି ଆଜି ସେ ଆକାଶ ରୋଲ କରବାକେ ପଡଲା। ଆଜ୍ଞା, ଆଜ୍ଞା। ବାକି ଗୋଟେ ଜିନିଷ ଯେ ଆପଣ ମାନେ ଆପଣଙ୍କର ଜରିଆରେ ଆମକେ ଦର୍ଶକ ପାଖେ ପହଞ୍ଚଉଛନ୍। ହଁ। ତ ନିଜକେ ନିଜ ମୁଇଁ ଗର୍ବ ଲାଗୁଛେ ଯେ ବିଗତ ଏତେ ବର୍ଷ ମୁଇଁ ନାଟ୍ୟ ଜଗତରେ ଥିଲା ପରେ ବି, ଆଜ୍ଞା। ମୁଇଁ ମୋର୍ ଓନ୍ ରୁ ଯାଇକରି କେନ୍ ନାଟକେ ମୁଇଁ ଡାଇରେକ୍ସନ ନାଇଁ ଦେବାର୍ ତା। ସାର୍, ସାର୍। ଏଟା ମୋର୍ ଲାଇଫ ର ଫାର୍ଷ୍ଟ ଟାଇମ୍। ଯଦି ଏଥିରେ ଯଦି କିଛି ଭୁଲ କି ଆଉ କିଛି ବି ରହିଥିବା, ତ୍ରୁଟି ରହିଥିବା ବେଲେ ସମସ୍ତ ଦର୍ଶକ ବନ୍ଧୁକେ ଅନୁରୋଧ କରି କହିବି, ଯେହେତୁ ମୁଇଁ କିଛି ବି ନାଇଁ ଜାନବାର୍ ତା, ତଥାପି ମୁଇଁ ପ୍ରୟାସ କରିଛେଁ ଯେ ଯାହା କିଛି ବି ମୋର୍ ଦ୍ୱାରା ହେଇଛେ, ମୁଇଁ ଆର୍ ସବୁ ଫ୍ରେଶ ଆକ୍ଟର ଏ। ଆଜ୍ଞା, ଆଜ୍ଞା। ତ ଚେଷ୍ଟା କରିଛେଁ। ଆଗାମୀ ଦିନରେ ବାଣ୍ଡିଗାଁ ନାଟ ଆଗକେ ଚଲବା, ମୋର୍ ଆଶା ଆର୍ ବିଶ୍ୱାସ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା। ତ ଆପଣ ଅଭିନୟ କଲେ, ଆପଣ ସୁନାମାଲରେ ବି ଅଭିନୟ କରିଛନ୍, ଆଉ ଅନେକ ନାଟରେ ବି ଆଗକେ କରିଛନ୍। ସାର୍। ତ ଆଜି ବାଣ୍ଡିଗାଁ ନାଟରେ ଅଭିନୟ କରି କରି ଆପଣକେ କେତେ ଖୁସି ଲାଗଲା? ଷ୍ଟୋରିଟା କାଣା ଦମ ଅଛେ, ଦର୍ଶକ କେନ୍ତା ମାନେ ଖୁସି ଲାଗବା, ସେ ବିଷୟରେ କିଛି ଦୁଇ ପଦ କହନ୍। ହଁ ସାର୍, ଦେଖନ୍, ଷ୍ଟୋରିର ଦମ ଅଛେ। ଆଜ୍ଞା। ଇନେ ମେନ୍ ହଉଛେ ଆକ୍ଟର। ଆଜ୍ଞା। ତ ଯେନ୍ ଆକ୍ଟର ମାନେ କରୁଛନ୍ ବହୁତ ବଢ଼ିଆ କଲେ, ନୂଆ ଆକ୍ଟର ହେଲେ ବି। ଆଉ ବେଖୁବି ହିସାବେ ସବୁ ନିଖୁଣ ଅଭିନୟ କରିଛନ୍। ଆଜ୍ଞା। ତ ମୁଇଁ ସବୁ ନାଟରେ ମୁଇଁ ପଜିଟିଭ ରୋଲ କରିଛେଁ। ଇନେ ମୋର୍ 5 ମିନିଟର ନେଗେଟିଭ ରୋଲ ଅଛେ। ଆଜ୍ଞା। ଯେନ୍ଟା କି ଭାଇକେ ନେଇ ବୁଝି ନେଇ କରି ଭାଇକେ ହତ୍ୟା କରବା ଲାଗି ପଠେଇ ଦେସନ୍। ତ ସେଟା ଜଷ୍ଟ ଟିକେ ରୋଲ ଅଛେ, ମାତ୍ର ଗର୍ବ ଲାଗଲା ଯେ ମୋକେ ସୁଯୋଗ ଗୋଟେ ମିଲଲା ଯେ ମୁଇଁ ଗୋଟେ ନେଗେଟିଭ ରୋଲ କରି ପାରବି କି ପରା ଲାଗୁଥିଲା। ସେ ଜିନିଷକେ ମୁଇଁ ଆଜି ବାଣ୍ଡି ଗାଁରେ ପ୍ଲେ କଲି ସେ। ତ ସମସ୍ତ ଦର୍ଶକ ମାନେ କହେବେ ଯେ ନାଟ କାଣା ହେଇଛେ, କାଣା ନାଇଁ, କେନ୍ ଆକ୍ଟର ଭଲ୍ କଲା, କାଣା ନାଇଁ। ନିଜକେ ନିଜେ କହି ନାଇଁ ହୁଏ, ଯେହେତୁ ନୂଆ ପୁରାଣ ୱିଥ୍ ସମସ୍ତେ ନୂଆ ଆକ୍ଟର। ଆଜ୍ଞା, ଆଜ୍ଞା। ସାର୍। ବହୁତ ସୁନ୍ଦର ଆଜ୍ଞା। ତ ଆମର ଦର୍ଶକ ବନ୍ଧୁ ମାନେ ଲାଗି ଟିକେ ଅବୁଝା ଗୀତ ଟିକେ ଯୋଉ ଆଜ୍ଞା, ଯେନ୍ଟା କି ଭାଇରାଲ ହେଇଛେ, MMK, ଆଜି 1MMK ବି ସେ ଭିଡିଓଟା ପହଞ୍ଚିଥିବା ନା କି ନାଇଁ ପହଞ୍ଚିଲା, ମତେ ନାଇଁ ଜାଣିପାରେ। Sir, sir. କେନ୍ ଆଜ୍ଞା ଜଣେ ୟୁଟ୍ୟୁବର ଆଜ୍ଞା ଛାଡ଼ିଛନ୍, ତ ସେ ଗୀତ ଟିକେ ପପୁଲାର ଅଛେ, ଟିକେ ଆପଣ। ନିଶ୍ଚୟ ସାର୍। ଅବୁଝା ହେଉଛୁ, ଦୂରକେ ତୁଇ ରହୁଛୁ, ଏ ଧନ କହିଦେ ତୁଇ ମତେ I love you ବୋଲି। ତତେ ବନାମେ ମୁଇଁ ଘରବାଲି, କସମ ସେ ରଖମେ ତତେ ରାନୀ କରି। ତତେ ବନାମେ ମୁଇଁ ଘରବାଲି, କସମ ସେ ରଖମେ ତତେ ରାନୀ କରି। ନମସ୍କାର। ନମସ୍କାର ଆଜ୍ଞା। ଖୁସି ଲାଗଲା ଆଜ୍ଞା, ଯେହେତୁ ଆପଣକେ ଏଇ ବର୍ଷ ସାରା ବି ଆମେ ଆମର ଚ୍ୟାନେଲ ମାଧ୍ୟମରେ ବି ଆପଣକେ ଭେଟ କେନ୍ ଜାଗାରେ ନାଇଁ ପାଇ। ସାର୍। ଆପଣ ବି ମଝିରେ ବି ଫୋନ କଲେ, କିନ୍ତୁ ଆମେ ବି ଆସି ନାଇଁ ପାରଲୁ ବ୍ୟସ୍ତତା କାରଣରୁ। କିନ୍ତୁ ଆଜି ବାଣ୍ଡିଗାଁ ଅନୁଷ୍ଠାନରେ ଆପଣ ଅଭିନୟ କରବାଟା ଦେଖିଲୁ, ଆଉ ଆପଣ କିଛି ମାନେ ନିର୍ଦ୍ଦେଶନା ବି ଏ ଜାଗାରେ ଦେଇଛନ୍, ତ ଏଇଭଳି ବି ଆଗକେ ଧୀରେ ଧୀରେ କରି କଳାକାର ବଢ଼ବାର କଥା ଆଜ୍ଞା। ନିଶ୍ଚୟ ସାର୍, ଦେଖନ୍, ଏବେ ତ ନାଟ୍ୟ ଜଗତରେ ନାଟକ ପ୍ରତି ସମସ୍ତ ଗାଁରେ ସମସ୍ତେ ଇଣ୍ଟରେଷ୍ଟ ନଉଛନ୍। ସାର୍। କଲା ପ୍ରତି ସବକର ଗୋଟେ ପ୍ରେମ ଭାବନା ପଲେଇ ଆସଲା, ହଁ। ଯେନ୍ଟା କି ଆଗେ ନାଟ କରବା ଲୋକେ ଏଇଟା ଗୋଟେ ନାଟ କରୁ, ନଟୁଆ। ଏଇଟା ଗୋଟେ ନଟୁଆ ଏନ୍ତା କହନ୍। ଆଜ୍ଞା। ତ ଏବେ ସମସ୍ତ ସର୍ଭିସ କରବା ଲୋକ ୱିଥ୍ ବିଜନେସ କରବା ଲୋକ ସମସ୍ତେ ଗୋଟେ କଲା ପ୍ରତି ଯେନ୍ ଭଲ ପାଇବା ରଖୁଛନ୍, ଯେନ୍ କଲାକେ ବଜାୟ ରଖୁଛନ୍, ଏଇଟା ବଡ଼ କଥା ହେ ସାର୍। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ ଆମର୍ ଚ୍ୟାନେଲ ମାଧ୍ୟମରେ ଯେନ୍ ଆପଣଙ୍କର ଯେନ୍ ବାର୍ତ୍ତା ରଖଲେ, ସାର୍, ସାର୍। ଆଉ କିଛି ଦର୍ଶକ ବନ୍ଧୁ ମାନକେ କହେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। Sir, sir. ଆପଣ ଯେନ୍ ପେଣ୍ଟିଂକେ ଖୋଲି ଦେଇଛନ୍, ନେଲେ ତ ପେଣ୍ଟିଂରେ ବି ଆପଣକେ ନେଇଥିତୁ। ତ ଏଇଭଳି ଆପଣ କଲା ପ୍ରତି ଆଗ୍ରହ ଥାଉ ଆଉ ଅନେକ ଜାଗାକେ ଯାଇକରି କଳାର ପ୍ରଦର୍ଶନ କରନ୍, ଆପଣକେ ଭଲ ପାଇବା ଦିଅନ୍, ଆଉ ଦର୍ଶକକେ ବି ଆପଣ ଭଲ ପାଅନ୍ ବୋଲି ମୋର ଆଶା ବିଶ୍ୱାସ। ଦେଖନ୍ ସାର୍, ଦର୍ଶକ ହଉଛେ ଆମର ଭଗବାନ। ଆଜ୍ଞା। ଦର୍ଶକ ଯଦି ଆମକେ ଯେତେ ଭଲ ପାଇବା ଦେବେ, ଯେତେ ଏନକରେଜ କରବେ, ଯେତେ ଆଗକେ ବଢ଼ାବାର ଲାଗି ଚାହିଁବେ, ତ ନିଶ୍ଚୟ ଆମେ ଆମର 100% ଦେଇକରି ଦର୍ଶକକେ ଖୁସି କରବାର ଲାଗି ଆମର ଯେତେ ସୁବିଧା ଅସୁବିଧା ଥାଇ କରି ବି ଆମେ ନିଶ୍ଚୟ ଦର୍ଶକ ସାମନେ ପହଞ୍ଚଉଛୁ। ତ ଗୋଟେ କଥା କହେବାର ଲାଗି ଚାହିଁବି, ଆଜ୍ଞା। ସମସ୍ତ ଦର୍ଶକ ବନ୍ଧୁକେ, ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲକେ ଆପଣ ମାନେ ଲାଇକ୍ କରନ୍, କମେଣ୍ଟ କରନ୍, ସେୟାର କରନ୍। ଆଉ ଆପଣ ମାନକେ ନୂଆ ନୂଆ ଭିଡିଓ, ଏନ୍ତା ଭିଡିଓ କିଛି ଦେଖବାର ଲାଗି ଚାହୁଁଛନ୍, ତ ନିଶ୍ଚୟ ଆପଣ ମାନେ କମେଣ୍ଟ କରନ୍। ରହୁଛେ, ନମସ୍କାର, ଜୟ କଲା, ଜୟ କଳାକାର। ଆମର ପାଖେ ଯେନ୍ କି ସେକେଣ୍ଡ ହିରୋଇନ ଭୂମିକାରେ ଅଭିନୟ କରିଥିଲେ ଏଇ ବାଣ୍ଡିଗାଁ ନାଟକରେ, ତ ତାଙ୍କେ ଭେଟମା ଆଉ ତାଙ୍କର ପରିଚୟ ଟିକେ ଜାଣମା। ଆଉ ସେ ଆଜ୍ଞା ବର୍ତ୍ତମାନ ନୂଆରେ ସେ ନାଟ କରୁଛନ୍ ନା ଆଗରୁ ନାଟ କରି ଆସୁଛନ୍, ତ ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ଆଜ୍ଞା ନମସ୍କାର, ସମସ୍ତଙ୍କୁ ମୋର ପ୍ରିୟ ଭରା ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର ପରିଚୟ ହେଲା, ମୋର ନାଁ ହେଲା ସିଦ୍ଧି କୁମାରୀ, ଗାଁ ବେହେରା, ମୋର ବ୍ଲକ ହେଲା ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ଆଜ୍ଞା, ତ ବହୁତ ଖୁସି ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଯେନ୍ ଆଜି ବାଣ୍ଡିଗାଁକେ ନାଟ ଅଭିନୟରେ ଆଇଛନ୍, ତ ଆଗରୁ ନାଟ କରୁଥିଲେ ନା ଏଇଟା ଫାଷ୍ଟ କରି କରୁଛନ୍ ଆପଣ? ହେଲା, ମତେ ତ 4-5 ବର୍ଷ ହେଇଗଲା ନାଟ୍ୟ ଜଗତରେ ଆସିକିନା। ପ୍ରଥମେ ତ ସଖୀ ଭୂମିକାରେ ଥିଲି, କିନ୍ତୁ 2 ବର୍ଷ ହେଇଛି ହିରୋଇନ ଭୂମିକାରେ ଅଭିନୟ କରିକି ମତେ ବହୁତ ଖୁସି ଲାଗୁଛି। ଆଜ୍ଞା, ଆଜ୍ଞା। ତ ଆଗେ ସଖୀ ଭୂମିକାରେ ଅଭିନୟ କରିଥିଲେ। ହଁ। ତ ଆମର ଏ ଡମରୁ ଆଜ୍ଞାଙ୍କର ବହିରେ ଏଇଟା ପ୍ରଥମ ଟାଇମ ଆସିଛନ୍ ନା ଆଗରୁ ଡମରୁ ଆଜ୍ଞାଙ୍କର ବହିରେ ଆପଣଙ୍କୁ ଅଭିନୟ କରବାର ଲାଗି ସୁଯୋଗ ମିଲିଥିଲା? ସେ ବିଷୟରେ କିଛି ଆମର ଦର୍ଶକ ବନ୍ଧୁ ମାନଙ୍କୁ କହନ୍ ଆଜ୍ଞା। ନାଇଁ, ଗୁରୁଙ୍କ ପୁରାଣରେ ତ ମତେ ମିଲିଥିଲା, କୋଉଟା ହେଲା ବୋଲିକିନା ଗୋଟେ ଗାଁ ଥିଲା, ସେନ ଦାସୀ ଭୂମିକାରେ ଅଭିନୟ କରିଥିଲି। ତାଙ୍କର ପୁରାଣରେ ପ୍ରଥମ ଥର ପାଇଁ ସେଟା ପ୍ରୋଗ୍ରାମ କରିଥିଲି ତାଙ୍କର ପାର୍ଟିରୁ। ଏଇଟା ହେଲା ମୋର 2 ନମ୍ବର ତାଙ୍କର ପୁରାଣ ମୁଇଁ ପ୍ରୋଗ୍ରାମ କରିଛେ। ତ ବହୁତ ଖୁସି ଲାଗୁଛେ ଏଇ ନାଟଟାକେ ଆସିକରି ବଲନ୍, ମାନେ ଦ୍ୱିତୀୟ ବାର ଏଇଟା ଡମରୁ ଆଜ୍ଞାଙ୍କର ବହିରେ ଆପଣକେ ସୁଯୋଗ ମିଲିଛେ। ହଁ। ତ ଆମର ଦର୍ଶକ ବନ୍ଧୁ ମାନ ଲାଗି ଟିକେ ଗୀତ ପଦେ ଶୁଣେଇ ଦିନ୍ ଆଜ୍ଞା। ହଁ, ନିଶ୍ଚୟ କହିବି। ଆଜ୍ଞା। ଆସ ଗୋ, ଆସ ଗୋ ସାଥୀ। ଆସ ଗୋ, ଆସ ଗୋ ସାଥୀ, ମତେ କର ନିଜର। ଆହା, ଆସ ଗୋ, ଆସ ଗୋ ସାଥୀ, ମତେ କର ନିଜର। ସତେ ସପନରେ ଆସି ମତେ ଆଉ ଦେଖା ନ କର। ସତେ ସପନରେ ଆସି ମତେ ଆଉ ଦେଖା ନ କର। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଏଇଟା ମିଲନ ସିନ୍ ଗୀତଟା ଆମର ଦର୍ଶକ ବନ୍ଧୁମାନଙ୍କୁ ଶୁଣେ। ହଁ। ଆଉ ଯଦି ଏଇ ନାଟରେ ତ ଆପଣ ପରମାନେଣ୍ଟ ରହିବେ? ହଁ। ପରମାନେଣ୍ଟ ରହିବେ? ହଁ। ହେଲେ ଦାଦାଙ୍କର ଚ୍ୟାନେଲକେ ସବସ୍କ୍ରାଇବ କରବେ, ଲାଇକ୍ କରବେ ଆଉ ଘଣ୍ଟି ଚିହ୍ନ ଦବାବା ଲାଗି ନାଇଁ ଭୁଲବେ। ଜୟ କଳା, ଜୟ କଳାକାର। ଜୟ କଳା। ତ ଦର୍ଶକ ବନ୍ଧୁ, ଆଉ ଜଣେ ହିରୋ ଆଜ୍ଞା ଅଛନ୍, ଯେନ୍ଟା କି ଏଇ ନାଟକରେ ଦୁଇଟା ହିରୋ ଥିଲେ, ଦୁଇ ଭାଇ, ଯେନ୍ଟା କି ଆକାଶ ଆଉ ବିକାଶ। ତ ଜଣେ ଆଜ୍ଞାକେ ତ ଆମେ ଭେଟି ସାରିଛୁ, କିନ୍ତୁ ବର୍ତ୍ତମାନ ଆମର ଆଜ୍ଞାକେ ଆଉ ଟିକେ ଭେଟମା ଆଉ ତାଙ୍କର କଳାକାରିତା ବିଷୟରେ ଜାଣମା। ଆଉ ଏଇ ନାଟ ଜଗତକେ ଆସବାଟା କେନ୍ ଆଜ୍ଞାଙ୍କର ଜରିଆରେ ଆସିଛନ୍, ଆଉ ଫାଷ୍ଟ ଆସିଛନ୍ ନା ଆଗରୁ ନାଟରେ ଅଭିନୟ କରବା ଲାଗି ସୁଯୋଗ ମିଲିଥିଲା, ସେ ବିଷୟରେ କିଛି ଆମେ ଜାଣମା। ତ ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ମୋର୍ ନାଁ ହଉଛେ ଚୂଡ଼ାମଣି ପାଣିଗ୍ରାହୀ। ଆଜ୍ଞା। ମୁଇଁ ବାଣ୍ଡି ଗାଁ ଏକା। ଆଜ୍ଞା। ଆଉ ଏଟା ନାଟ୍ୟ ଜଗତରେ ଆସ୍ଲା ବହୁତ ମାନେ ଗୋଟେ ଅଲଗା ପ୍ରକାର ଖୁସି ମିଲୁଛେ। ଆଜ୍ଞା। ସମସ୍ତେ ମାନେ ଗୋଟେ ଜାନି ପାରଲେ ଆମକେ, ଆମେ ବି ଗୋଟେ ଆମର କଳା ଗୋଟେ ଦେଖେଇ ପାରଲୁ ଯେନ୍ଟା କି। ଆଜ୍ଞା, ଆଜ୍ଞା। ଆମେ ଏନ୍ତି ଆମେ ସୋସିଆଲ ମିଡିଆରେ ନେଇ ବି ଜାନିଥିବେ, କିନ୍ତୁ ଆମର ରେଡ୍ ଚିଲି ବୋଲି ଆମର ଗୋଟେ ଚ୍ୟାନେଲ ରେଡ୍ ଚିଲି କ୍ରିଏସନ୍ ଅଛେ। ଆଜ୍ଞା। ଆଉ ସୋସିଆଲ ମିଡିଆରେ କାମ କରସୁଁ ଆମେ, short comedy video, long video ଏଟା ବନେଇକିନା କାମ କରୁଥିଲୁ ନା। ଏଟା ମୋର ଫାଷ୍ଟ ନାଟ ଏ ଯେନ୍ଟା କି। ଆଜ୍ଞା। ନାଟକ ଦୁନିଆକେ ଫାଷ୍ଟ ନାଟ ଏଟା ଷ୍ଟେଜ୍ କରିଥିଲି। ତ ଶ୍ରୀ ଆଜ୍ଞା। ଡମ୍ବରୁଧର ଦୁର୍ଗା, ସରି, ଡମ୍ବରୁଧର ବାଘ, ଡମ୍ବରୁଧର ବାଘ, ସେ ଆମର ଗୁରୁ, ତାଙ୍କର ଲିଖିତ ନାଟ ଏ। ତ ଆମେ ବହୁତ ଖୁସି ଲାଗଲା ଆଜି ଯେନ୍ ପ୍ରକାର ଲୋକ ମାନେ ଦେଖିଲେ, ଆନନ୍ଦ ନେଲେ, ବହୁତ ଖୁସି ଲାଗଲା। ନାଟ ଜଗତକେ ବର୍ତ୍ତମାନ ଏଇଟା ପ୍ରଥମ ମଞ୍ଚରେ ଆସିଛନ୍। ହଁ ଆଜ୍ଞା। କେନ୍ ଆଜ୍ଞାଙ୍କର ଅବଦାନରେ ଆସିଛନ୍, କେନ୍ ଆଜ୍ଞା ଆପଣକେ ହିଣ୍ଟସ ଦେଇଛନ୍, ହିରୋରେ ଏନ୍ତା କରବ, ଏନ୍ତା ହେବା ବୋଲି କହିଛନ୍, ସେ କିଛି କହ। ଦେଖନ୍, ଶିଖବାଟା ତ ଗୁଡ଼ାଏ ଲୋକ ଶିଖାସନ୍। ଆଜ୍ଞା। କିନ୍ତୁ ବହୁତ ସୁନ୍ଦର ଭାବରେ ଆମକେ ଶିଖେଇଛନ୍। ପ୍ରଥମ ନାଁ ଧରି ଗୁରୁ ଡମରୁଧର ବାଘ, ଆଜ୍ଞା। ଆଉ ଦ୍ୱିତୀୟରେ ଆମର ଗଗନ ଦାଦା, ତାଙ୍କୁ ତ ଆପଣମାନେ ଜାଣିଥିବେ, ସେ ବି ପରିଚିତ ବହୁତ, ମାନେ ତାଙ୍କର ଅଭିଜ୍ଞତା ବହୁତ ଅଛେ ନାଟକ ଉପରେ। ସେ ବହୁତ ବଢ଼ିଆ କରି ଶିଖାଲେ, ଆଉ ମତେ ମାନେ କନଫିଡେନ୍ସ ଗୋଟେ ଦେଲେ ଯେ କରିପାରବ ତମେ, ଚାଲି ଚାଲ। ଆଜ୍ଞା। ଯେନ୍ଟା ବି ନି ହଉଛେ, ମାଡ଼ି ଚାଲ, ସେଟା ଆପେ ଆପେ ହେଇଯିବା। ଆଜ୍ଞା। ତ ମୋକେ ବହୁତ ଖୁସି ଲାଗଲା। ତ ମୁଇଁ କରି ଚାଲଲି। ମୋକେ ଫାଷ୍ଟରେ ଯେତ୍କି ବେଲେ ଫାଷ୍ଟ ସିନ୍ରେ ମୁଇଁ ପ୍ରବେଶ କଲି, ସେତ୍କି ବେଲେ ମତେ ବହୁତ ମାନେ କନଫିଡେନ୍ସ ଲୋ ଥିଲା। ବଟ୍ ଯେତ୍କି ବେଲେ ମୁଇଁ କରି କରି ଦେଖେଇଦେଲି, ଆଜ୍ଞା। ତାରପରେ ମତେ ନେକ୍ସଟ ସିନ୍ ମାନେ କରବାକେ ବହୁତ ସହଜ ହେଇଗଲା। ଏ ପ୍ରକାର ଆଶ୍ୱାସନା ନେଇକରି ମୁଇଁ ପ୍ରଥମ କରି ଏଟା ନାଟରେ ଏଣ୍ଟର କରିଛେଁ। ଆଜ୍ଞା। ତ ଆମର ଦର୍ଶକ ବନ୍ଧୁ ମାନକେ ଟିକେ ଗୀତ ପଦେ ଶୁଣାଇ ଦିଅନ୍ ଆଜ୍ଞା। ଏ କୀର୍ତ୍ତି ଗୋ ରାଜନନ୍ଦନା, ଅବାନ୍ତର ଭାଷା ତୁ ଭାଷନା। ଏ କୀର୍ତ୍ତି ଗୋ ରାଜନନ୍ଦନା, ଅବାନ୍ତର ଭାଷା ତୁ ଭାଷନା। ରକ୍ଷକ ମୁଁ ତୁମର, ତେଣୁ ମନେ ବିଚାର, ଯେଣୁ ମୁଁ ତ ଭାଇ ପରି ସିନା। ହୋ, ପୁରେ ଯାଅ ମାନି ମନ ମନା। ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଏଇ ମାନେ ପ୍ରଥମ କରି ବି ନାଟ ଜଗତରେ ଆପଣ ପାଦ ମାଡ଼ି କରି ଯେନ୍ ଏତେ ମାନେ ଫରୱାର୍ଡରେ ଅଛନ୍, ଏତେ ଦର୍ଶକକେ ଯେନ୍ କି ମାନେ ଖୁଶ କରେଇଛନ୍, ଆଉ ଇ ଦର୍ଶକ ସଂଖ୍ୟା ଯେନ୍ ଆପଣ ଆଜି ଆପଣଙ୍କର ଗାଁରେ, ଯେନ୍ଟା ବାଣ୍ଡି ଗାଁରେ ଯେନ୍ ବସିଥିଲେ, ଇ ଦର୍ଶକକେ ଦେଖିକରି ଆପଣ କେତେ ଖୁସି ରହିଥିଲେ, ଆଉ ଏନେ ମାନେ କେତେ ଆପଣକେ ଖୁସି ଲାଗଲା, ଆଉ ଦର୍ଶକକେ ଆପଣକେ ଦେଖିକରି କେତେ ଖୁସି ଲାଗଲା, ଯେ ହେଲେ ବି ନିଜର ଗାଁ ଆଉ ନିଜର ଓପନିଂ ନାଟକଟାରେ, ସେ ବିଷୟରେ କିଛି କହନ୍ ଆଜ୍ଞା। ଦେଖନ୍ ଆଜ୍ଞା, ଏଟା ଆମର ନାଟ ଯେନ୍ଟା କି ବାହାର କରାହଉଛେ, ଆଜ୍ଞା। ପ୍ରଥମ ଷ୍ଟେଜ ଯେନ୍ଟା କି। ସାର୍। ତ ଇନ ଏତେ ଲୋକ ଆସିଥିବେ, ଆଉ ଆମେ ନିଜର ବି ଫାଷ୍ଟ ଷ୍ଟେଜ ଯେନ୍ଟା କି, ଆଜ୍ଞା। ତ ଲୋକକେ ଦେଖଲା ପରେ ଏତେ ଗୋଟେ ଆନନ୍ଦ ଲାଗଲା, ମାନେ ତାର ମାନେ ବର୍ଣ୍ଣନା କରି ନି ପାରେ ଶବ୍ଦରେ ଯେନ୍ଟା କି। ସାର୍, ସାର୍, ସାର୍। ଏତେ ଖୁସି ହେଲି, ମାନେ ମୋର ଏକ୍ସାଇଟେଡ ପୁରା ପ୍ରବେଶ କରବାକେ ବହୁତ ଏକ୍ସାଇଟେଡ ବଢ଼ିଗଲା, କିନ୍ତୁ ନର୍ଭସନେସ୍ ଗୋଟେ ଥିସି ଯେନ୍ଟା କି ସେଟା ରହିଲା, କିନ୍ତୁ ମୁଇଁ ପ୍ରବେଶ କରବାକେ ବହୁତ ଖୁସି ଲାଗଲା ଯେନ୍ଟା କି। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଏ ପ୍ରତି କଳା ପ୍ରତି ଆଗ୍ରହ ଥାଉ, ଆପଣଙ୍କର ଭଲ ପାଇବା ଥାଉ, ଆଉ ଏଇ ବାଣ୍ଡିଗାର ନା ଅନେକ ଜାଗାକେ ଯାଇକରି ଏଇ ନାଟକଟା ଅନେକ ଜାଗାରେ ନାଁ କମଉ, ନାଁ ଅର୍ଜନ କରୁ, ତାର ସହିତ ଗୁରୁଙ୍କର ନାଁ ବି ଅର୍ଜନ କରୁ, କଳାକେ ବି ଆଗକେ ବଢ଼ାଉନ୍ ବୋଲି ମୋର ଆଶା ଆଉ ବିଶ୍ୱାସ ଆଜ୍ଞା। ତ ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲରେ ଆପଣଙ୍କ ଯେନ୍ ଆପଣଙ୍କର କିଛି ମତାମତ ରଖିଲେ ଆଜ୍ଞା, ସେଥିଲାଗି ଆପଣକେ ଅନେକ ଅନେକ ଧନ୍ୟବାଦ ସାର୍। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆପଣ ବି ଆସଲେ, ଯୋଗଦାନ କଲେ, ମାନେ ଉପଭୋଗ କଲେ ଆମର ଏ ନାଟକଟାକେ, ତ ଆପଣକେ ବି ବହୁତ ବହୁତ ଧନ୍ୟବାଦ ସାର୍। ଧନ୍ୟବାଦ। ଜୟ କଳା। ଜୟ। ବନ୍ଧୁ, ଆମର ଯେନ୍ କି ଏ ନାଟରେ, ବାଣୀଗାଁ ନାଟକରେ ମା ଲଙ୍କେଶ୍ୱରୀ ସାଂସ୍କୃତିକ ଅନୁଷ୍ଠାନ ଆଜି ନାଟକ ହେଲା, ଆଉ ସେ ନାଟକରେ ଆମର ମେନ୍ ହିରୋଇନ ଭୂମିକାରେ ଅଭିନୟ କରିଥିଲେ। ତ ତାଙ୍କର ଠାରୁ ଟିକେ ଦୁଇ ପଦ ଜାଣମା, ତାଙ୍କର ପରିଚୟ ଟିକେ ଜାଣମା। ସେ ଆଜ୍ଞାଟା ବର୍ତ୍ତମାନ ନୂଆ କରି ଆସିଛନ୍ ଅଭିନୟ କରବା ଲାଗି ନା ଆଗରୁ କେନ୍ ଜାଗାରେ କରିଥିଲେ, ଆଉ ଏ ନୂଆ କରି ଆସିଛନ୍ ବେଲେ ଅଭିନୟ କରି କରି କେତେ ଖୁସି ଲାଗଲା। ଏ ବାଣ୍ଡିଗାଁରେ ଅନେକ ଦର୍ଶକ ଥିଲେ, ଅନେକ କଳା ପ୍ରେମୀ ଥିଲେ, ଅନେକ ନାଟ୍ୟ ଜଗତର ଆଜ୍ଞା ମାନେ ଆସିଥିଲେ, ଅନେକ ଜାଗାରେ ଆକ୍ଟର ମାନେ ଆସିଥିଲେ। ସେ ବିଷୟରେ କିଛି ଜାଣମା, ତାଙ୍କର ପରିଚୟ ଟିକେ ଜାଣମା। ସମସ୍ତଙ୍କୁ ମୋର ନମସ୍କାର। ମୁଇଁ ହଉଛେ ମନୋଜ କୁମାର ବାଗ, ଆଉ ମୋର୍ ଘର୍ ହଉଛେ ଧର୍ମଗଡ଼ ଶିଳ୍ପା। ଆଉ ଆଜି ବାଣ୍ଡିଗାଁ ମା ଲଙ୍କେଶ୍ୱରୀ ନାଟ୍ୟକଳା ଅନୁଷ୍ଠାନରେ ମୁଇଁ ପ୍ରଥମ ନାୟିକା ହିସାବନେ ଦୃଶ୍ୟ ଦେଖେଇଥିଲି, ଅଭିନୟ କରିଥିଲି। ସେଥରରୁ ମତେ ଆଜି ବହୁତ ଖୁସି ଲାଗଲା। ଆଉ ଗାଁର ପବ୍ଲିକ ବି ବହୁତ ସମ୍ମାନ ଦେଲେ, ମ୍ୟାନେଜର ଦାଦା ମାନେ, ସବୁ ଭାଇ ମାନେ, ୟୁଟ୍ୟୁବର ଭାଇ ମାନେ ଆସିଥିଲେ, ବହୁତ ଭଲ ଲାଗଲା। ଅନେକ ନାଟ୍ୟ ଜଗତର ମାନେ ବରିଷ୍ଠ ମାନେ ସଭାପତି ଆଜ୍ଞା, ଉପସଭାପତି ଯେନ୍ଟା କି ହଁ, ସମସ୍ତେ ଉପସ୍ଥିତ ହେଇଥିଲେ, ସମସ୍ତେ। ଜୋନ୍‌ର, ଧର୍ମଗଡ଼ ଜୋନ୍‌ର, ନା କି? ତ ଆପଣର ମାନେ ଶୁଣନ୍ ବୁବା, ତ ଆପଣ ଏଇଟା ଫାର୍ଷ୍ଟ କରି ନାଟ କରୁଛନ୍ ମାନେ ନାୟିକା ଭୂମିକା ନା ଆଗରୁ କେନେ କରିଥିଲେ? ମତେ ନାଟ୍ୟ ଜଗତକେ ଆସିକରି 14 ବର୍ଷ ହେଲାନ। ମୁଇଁ ପ୍ରଥମ ରେକର୍ଡ ଡ୍ୟାନ୍ସ କରୁଥିଲି। ରେକର୍ଡ ଡ୍ୟାନ୍ସ ଲଗୁଁ ନାଟ୍ୟ ଜଗତକେ ପାଦ୍ ଦେଲି। ରେକର୍ଡ ଡ୍ୟାନ୍ସ 6 ବର୍ଷ କଲି, ନାଟ୍ୟ ଜଗତକେ ପାଦ୍ ଦେଲି। ତାପରେ ଦାସୀ କଲି, ଦାସୀ ମିନିମମ୍ କଲି ମୁଇଁ ହେ କଲି 5-6 ବର୍ଷ ଦାସୀ କଲି, 6-7 ବର୍ଷ ବି ହେବା। ତାପରେ ଏବେ ଇ ବର୍ଷ, ଇ ଲାଷ୍ଟ ବର୍ଷ ଆଖା ତେଥିଲପଡ଼ା, ଛତିଶଗଡ଼ ବୋଲି ଗୋଟେ ନାଁ ଅଛେ, ତେଥିଲପଡ଼ା ନାଟକରେ ହିରୋଇନ ଭୂମିକାରେ ରୋଲ କରିଥିଲି। ଆଉ ନେକ୍ସଟ ଇନେ ଆଉ ହେନ ଗୋଟେ ଆଜ୍ଞା ଥିଲେ, ମୋକେ ବହୁତ ସୁଯୋଗ କରିଥିଲେ ନାଟ ମ୍ୟାନେଜର ସେମାନେ, ତେଥିଲପଡ଼ା ନାଟକର ମ୍ୟାନେଜର ମୋକେ ଖୁବ୍ ସୁଯୋଗ କରିଥିଲେ ଆଉ ହିରୋଇନ ବନେଇଥିଲେ। ହେନ ମୁଇଁ ଫାର୍ଷ୍ଟ କରି ହିରୋଇନ କଲି, ଆଉ ଇନ ଆସଲି ଇ ଅନୁଷ୍ଠାନରେ, ଇନ ରିହର୍ସାଲ ପତର କରି କରି ମୁଇଁ ଇନ ଏବେ ହିରୋଇନରେ ଅଭିନୟ କରୁଛେଁ। ଅଭିନୟ କରୁଛନ୍। ତ ବହୁତ ଖୁସି ହେ ବବା। ତ ଆମର ଦର୍ଶକ ବନ୍ଧୁମାନେ ଲାଗି କିଛି ଗୋଟେ ଝଲକ ଲାଗି କଥା ଦୁଇ ପଦ, ଗୀତ ଗୋଟେ ପଦ ନିହାତି ଶୁଣାବାର କଥା। ଆପଣ ତ ବାର୍ତ୍ତା ରଖଲେ। ନିହାତି, ଯେତେବେଲେ ସଖୀମାନଙ୍କର ସାଙ୍ଗେ ଫୁଲ ଉଦ୍ୟାନକେ ଗଲା ବେଲେ ଯେନ୍ ସେକେଣ୍ଡ ଗୀତ ଗୁଟେ ନାଇଁ ହେସି କେଁ? ଆଜ୍ଞା। ସେ ଦୃଶ୍ୟ ଗୀତ ଟିକେ ମୁଇଁ କହି ଦଉଛେ ସମସ୍ତଙ୍କେ। ଇ ମନଟା ମୋର୍ ଡହଲ ବିକଲ ହେଉଛେ, ମୋର୍ ମନର୍ ରଜାକେ ମନ୍ ଝୁରୁଛେ। ସଜନୀ ଲୋ, ବଉଲ ଲୋ, ସଙ୍ଗାତ ଲୋ, ମକର ଲୋ, ମୋର୍ ମନଟା ହାଏ ନାଇଁ ବୁଝୁଛେ, ଇ ମୋର୍ ମନଟା ହାଏ ନାଇଁ ବୁଝୁଛେ। ନମସ୍କାର। ସୁନ୍ଦର ଲାଗଲା ବାବା। ଆଉ ଗୁଟେ ବିଶେଷ କଥା, ମୋର୍ ବବାର ଚ୍ୟାନେଲକେ ଲାଇକ୍ କରବେ, ସବସ୍କ୍ରାଇବ କରବେ, ଆଉ ବେଲ୍ ଆଇକନ୍ ଦବାବାଟା କେବେ ନି ଭୁଲବେ। ସମସ୍ତେ ଏନ୍ତା ତାଙ୍କର ୟୁଟ୍ୟୁବ ଚ୍ୟାନେଲ ପ୍ୟାର ଦେବେ। ଜୟ ମା ଠାକୁରାଣୀ, ଜୟ କଲା, ଜୟ କଳାକାର। ନମସ୍କାର ବବା। ନମସ୍କାର ବବା। ବହୁତ ସୁନ୍ଦର, ଆମର ବବା ବହୁତ ସୁନ୍ଦର କଥା କହିଲେ। ତାଙ୍କର ପ୍ରଥମ ମଞ୍ଚରେ ବହୁତ ସୁନ୍ଦର ଅଭିନୟ ଦେଖିଥିଲେ, ଦର୍ଶକ ବି ଅନେକ ଗୁଡ଼ା ରହିଥିଲେ। ତ ତାଙ୍କର ବି କଳା ପ୍ରତି ଆପଣମାନେ ଭଲ ପାଇବା ଦିଅନ୍, ତାଙ୍କେ ଆଗକେ ଟିକେ ନେବାର୍ ଲାଗି ଚେଷ୍ଟା କରୁନ୍। ଯେହେତୁ ଦର୍ଶକ ହିଁ ଭଗବାନ ହେ, ଆଉ ଏଇ ଦର୍ଶକ ଲାଗି ହିଁ ସବୁ କଳାକାର ମାନଙ୍କର ଆଗ୍ରହ ହେସି, ଉତ୍ସାହିତ ହେସି। ଆଉ ସେ ଭଳି ଆମର ବବାକେ ଟିକେ ଆଗକେ ନେବେ ବୋଲି ମୋର ଆଶା ଓ ବିଶ୍ୱାସ ଅଛି। ଜୟ ମା ଠାକୁରାଣୀ, ଜୟ କଳା। ବନ୍ଧୁ, ଆମର୍ ପାଖେ ଯେନ୍ଟା କି ଆମର ଆଜ୍ଞା ଜଣେ ଅଛନ୍, ସୁନ୍ଦର ଅଭିନୟ କରସନ୍। ସେମାନେ ଯେନ୍ତା ତାକର୍ ପଶିଦେଲେ ମଞ୍ଚରେ ଦର୍ଶକକେ ହସାବା ଗୋଟେ ପ୍ରୟାସରେ ରହିକରି ଯାଏସନ୍ ଆଉ ବହୁତ ସୁନ୍ଦର କରି ହସାସନ୍। ଆଜ୍ଞା, ନମସ୍କାର। ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲ, ନମସ୍କାର ଦାଦା। ନମସ୍କାର। କେନ୍ତା ଅଛନ୍? ଭଲ୍ ଅଛେଁ ଦାଦା। ଆପଣ ପରିଚୟ ଟିକେ ଦିଅନ୍ ଦର୍ଶକ। ମୁଇଁ ହଉଛେଁ ଦେଭୋଗ ବ୍ଲକ କଏଁଟପଦର, ଛତିଶଗଡ଼, ଗରିଆବନ୍ଦ ଜିଲ୍ଲା ମୋର୍। ମୋର୍ ନାଁ ହଉଛେ କମଳ ନାଗେଶ। ଆର୍ ଯେନ୍ଟା କି ଆମର୍ ଦାଦା ଯେନ୍ ରୋଲ୍ କରୁଛନ୍ ବାଣ୍ଡି ଗାଁରେ ଅଭିନୟ ହିରୋଇନ ମନୋଜ, ସେ ଦାଦା ମତେ ଡାକିଥିଲେ, ମୁଇଁ ସେଥିର୍ ଲାଗି ଆସିଥିଲି ଅଭିନୟ କରବାର୍ ଲାଗି, କମେଡି ରୋଲ୍ ଲାଗି ମତେ ଡାକିଥିଲେ। ଆର୍ ମୁଇଁ ଏବେ ବର୍ତ୍ତମାନ ମୁଇଁ ଅଛେଁ ଦୁର୍ଗେଶ ରାଉତଙ୍କର ଖାତାରେ, ତାଙ୍କର ବହିରେ ଅଛେଁ ମୁଇଁ। ଆମ ଦର୍ଶକ ବନ୍ଧୁ ମାନକେ ଟିକେ ଡାଇଲଗ ଟେ ଶୁଣେଇ ଦିଅନ୍। ହଁ, ନିଶ୍ଚୟ। ଯେତେବେଲେ ମୋର୍ ୟୁଟ୍ୟୁବ ଚ୍ୟାନେଲ ମା ଠାକୁରାଣୀ, ମୋର୍ ଦାଦାକେ ମୋର୍ ନମସ୍କାର। ମୁଇଁ ଯେତେବେଲେ ମୁଇଁ ନାଟ୍ୟ ଜଗତରେ ଆସ୍ଲି, କମେଡିଆନ ରୋଲ୍ କରୁଛେଁ, ମୁଇଁ ଚିଙ୍ଗରାଭଟା ଥିଲି 6 ବର୍ଷ। ଆଉ ଫିର୍ ଏବେ ଦୁର୍ଗେଶ ରାଉତର ପୁରାଣରେ ଅଛେଁ ମୁଇଁ, ଯେ ସମ୍ବଲପୁରୀ ଗୀତ ଗୁଟେ ମୋର୍ ଦର୍ଶକ ବନ୍ଧୁକେ ଶୁଣାବି ବୋଲିକେ ମୋର୍ ଆଶା ଓ ବିଶ୍ୱାସ। ଶାଲୀ ବୋଲି ତତେ ମୁଇଁ ପଦେ କହିଦେଲି। ଚୁମା ଗୁଟେ ଦେମି ବଲି ଗାଲକେ ଛୁଇଁ ଦେଲି। ଧିକ୍ ଜୀବନ, ଧିକ୍ ଜୀବନ, ଶାଲି ରଖମି ମୁଇଁ ବି ଭାବୁଥିଲି। ଧିକ୍ ଜୀବନ, ଧିକ୍ ଜୀବନ, ଶାଲି ରଖମି ମୁଇଁ ବି ଭାବୁଥିଲି। ଭଙ୍ଗେଇ ଦେଲୁ, ତୁଟେଇ ଦେଲୁ, ଲାଜ୍ ସରମ୍ ମକେ ଦେଖେଇ ଦେଲୁ, ମୋର୍ ସପନ୍ତି ଜୀବନ୍ତି ସବୁତି ରହିଗଲୁ। ଧିକ୍ ଜୀବନ, ଧିକ୍ ଜୀବନ, ଶାଲି ରଖମି ମୁଇଁ ବି ଭାବୁଥିଲି। ହଁ, ମୋର କଳାପିଡ଼ିଆ ଦର୍ଶକ ବନ୍ଧୁ, ଇଟା ହଉଛେ ମୋର୍ କଷିପାଣି ନାଟର ମୋର୍ କମେଡି ସିନ୍‌ର ଗୀତ। ଖୁସି ଲାଗଲା ଦାଦା, ଯା ହୋ, ଆପଣ ବି ଏତେ ଦୂର ଛତିଶଗଡ଼ ଅଞ୍ଚଳରୁ ଆସିକରି ଆମର ଯେନ୍ଟା କି ବାଣୀଗାଁ, ଆମର ଜୟପାଟଣା ବ୍ଲକ, କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଆସିଲେ ଆଉ ଅଭିନୟ କଲେ, ଯାହା କିଛି ବି ଆମର ମନୋଜ ବବାଙ୍କର ତାଙ୍କର କଥାକେ ରଖଲେ, ଆଉ ଗାଁର ଲୋକ ବି ବହୁତ ଖୁସି ହେଲେ ଆପଣଙ୍କୁ ଦେଖିକରି। ତ ଏଇଭଳି କଳା ପ୍ରତି ଆଗ୍ରହ, ଭଲ ପାଇବା ଥାଉ। ଧନ୍ୟବାଦ, ମା ଠାକୁରାଣୀ ୟୁଟ୍ୟୁବ୍ ଧନ୍ୟବାଦ। ସମସ୍ତେ ଆପଣମାନେ ଦେଖୁଥିବେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ, ସବସ୍କ୍ରାଇବ, ଲାଇକ୍, ସେୟାର କରବେ ଆଉ ନାଇଁ ଭୁଲବେ। ଆଉ ଗୁଟେ କଥା, ନାଟ୍ୟ ଜଗତରେ ଯେତେ ବି କମେଡିଆନ ଅଛନ୍, ମୁଇଁ ଗର୍ବ ସହିତ କହୁଛେଁ, ବାକି ଲୋକର୍ ଲାଗି କାଣା ଯେ ନାଇଁ କହିପାରେଁ, ବାକି ମୁଇଁ ଦିଲ୍ ସେ ଗର୍ବ କରସି, କମଲ ଦାଦା ଗୁଟେ ମୋର୍ ବେଷ୍ଟ ଲୋକ୍ ଏ, ଆର୍ ଫାର୍ଷ୍ଟରୁ ଫେଭରେଟ୍ ଏ, ଆର୍ ଲାଷ୍ଟ ତକ୍ ଫେଭରେଟ୍ ଥିବେ। ତାଙ୍କର୍ କମେଡିନେ ପବ୍ଲିକ ଯେତେ ହସନ୍, ତାର୍ ନୁ ଅଧିକା ମୁଇଁ ହସ୍ସି, ମୋକେ ହସାସନ୍, ହେଟା ଲାଗି ମୋର୍ ଫେଭରେଟ୍ ଏ ଇ ଦାଦା। ଇ ଦାଦାକେ ବି ବେଶୀ ଭଲ୍ ପାଇବାର ଦେବେ ଦର୍ଶକ ବନ୍ଧୁକେ, ଇଟା ମୋର୍ ଦରଖାସ୍ତ ରହେଲା। ସମସ୍ତଙ୍କେ ବହୁତ ବହୁତ ଧନ୍ୟବାଦ। ବର୍ତ୍ତମାନ ନାଟଟା ସରି ଯାଇଛେ, ନାଟ ସରିଗଲା ପରେ ଖୋଲାଖୋଲି ଏଇଟା ଚାଲିଛେ, ଆଉ ସମୟ ବି ହେଇଗଲା ନା, ଯେନ୍ଟା କି 7ଟା ଖଣ୍ଡେ। ଆଉ ଏନେ ମା ଲଙ୍କେଶ୍ୱରୀ ପୀଠ ଅଛେ, ତାଙ୍କର ଗୋଟେ ମନ୍ଦିର ଅଛେ, ଆଉ ସେ ମନ୍ଦିର ଇଟା ମାନେ ସବୁ ଲୋକଟା ଦେଖୁନ୍ କେତେ ମାନେ କୁରକୁରି ଜରି ଇଟା ମାନେ ପଡ଼ିଛେ, ବନେ ଦର୍ଶକ ପୁରା ଜବରଦସ୍ତ ତଳେ ଥିଲେ, ବହୁତ ସଂଖ୍ୟାରେ ଥିଲେ ଏଇ ଜାଗାରେ। ଆଉ ଏଇ ଜାଗାରେ ଏକା ନାଟ ହେଇଥିଲା, ଆଉ ବହୁତ ଆମର ନାଟ ଜଗତର ଆଜ୍ଞା ମାନେ ବି ଆସିଥିଲେ, ତ ବହୁତ ଖୁସି ଲାଗଲା। ତାଙ୍କର ଗାଁର ଲୋକ ବି ବହୁତ ଖୁସି। ଆଉ ବାଣ୍ଡି ଗାଁ ଗୋଟେ ବି କଳାକାର ଗାଁ, ଆଉ ଏଇ କଳାକାର ଗାଁରେ ବି ଅନେକ ଗୁଡ଼ା କଳାକାର ମାନେ ଅଛନ୍, ଆଉ ସେ କଳାକାର ମାନକେ ବି ଦେଖିଲେ, ନାଟଟା ଏନ୍ଜୟ କଲେ, ଉପଭୋଗ କଲେ। ତ ଏମିତି ହିଁ ରହିବାର କଥା। ବର୍ତ୍ତମାନ ଏଇନେ ତାଙ୍କର କମିଟିର କିଛି ଆଜ୍ଞା ମାନେ ଅଛନ୍ ଏଇ ଜାଗାରେ, ଆଉ ଆଜ୍ଞା ମାନକେ ଟିକେ କିଛି ଆମେ ବୁଝମା, ତାଙ୍କର ପରିଚୟ ଟିକେ ଜାଣମା। ତ ନମସ୍କାର ଆଜ୍ଞା। ହଁ, ନମସ୍କାର ସାର୍। ତ ନାଟଟା ଦେଖିଲେ ଆଜ୍ଞା? ହଁ ସାର୍, ନାଟ ଦେଖିଲୁ, ନାଟ ଅଭିନୟ କଲୁ। ସାର୍, କେତେ ଖୁସି ଲାଗଲା ଆଜ୍ଞା? ବହୁତ ଖୁସି ଲାଗଲା ସାର୍। ଆଜ୍ଞା, ଆଜ୍ଞା। ତ ଏ ବାଣ୍ଡି ଗାଁରେ ଆପଣ ଯେନ୍ ଆଗରୁ ନାଟ କରିଥିଲେ ନା କି ଏଇଟା ପ୍ରଥମ କରି କରିଛନ୍ତି? ନାଇଁ ସାର୍, ଆମ ଗାଁରେ ଆଗରୁ ତ ବହୁତ ଦିନରୁ ଆମ ବାଣ୍ଡି ଗାଁରେ ବହୁତ ନାଟ ଚାଲିଥିଲା ସାର୍। ଏଇଟା ତ ପ୍ରଥମ ବୋଲିକରି ଆମେ କହିପାରୁନି, ତା ଆଗରୁ ମଧ୍ୟ ପରିବେଷଣ ହେଇଛି ଆମ ଗାଁରେ, ଆର୍ ପୁରୁଣା କଳାକାର ମଧ୍ୟ ଅଛନ୍ତି। ଆଜ୍ଞା। ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଆଉ ଜଣେ ଆଜ୍ଞା ଅଛନ୍ ଆମର୍ ପାଖେ, ଆଉ ସେ ଆଜ୍ଞାକେ ଆମେ ଟିକେ ଭେଟମା ଆଉ ତାଙ୍କର ପରିଚୟ ଟିକେ ଜାଣମା। ତ ନମସ୍କାର ଆଜ୍ଞା। ସାର୍, ନମସ୍କାର ସାର୍। ତ ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର ପରିଚୟ ହେଲା ସାର୍ ଶ୍ରୀଯୁକ୍ତ କୌଶିକ ଶବର। ଆଜ୍ଞା। ବର୍ତ୍ତମାନ ମା ଲଙ୍କେଶ୍ୱରୀ ନାଟ୍ୟକଳା ଅନୁଷ୍ଠାନର ଜଣେ ସଦସ୍ୟ, କର୍ମକର୍ତ୍ତା ଭାବରେ, ପ୍ରଯୋଜକ ଭାବରେ ମୁଇଁ କାର୍ଯ୍ୟରତ ବର୍ତ୍ତମାନ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆଜି ବର୍ତ୍ତମାନ ନାଟ ହେଲା ଆଜ୍ଞା, ଆମର ନାଟ୍ୟ ଜଗତର ବି ଅନେକ ମାନେ ସଭାପତି, ଉପସଭାପତି ଆଜ୍ଞା ମାନେ ବି ଆସିଥିଲେ। ଆଜ୍ଞା। ଆଉ ଏନେ ଆସିକରି ଅନେକ ଜାଗାରେ ଆସିଥିଲେ, ଆମର ଧର୍ମଗଡ଼ ଜୋନ୍‌ର, କଲମପୁର ଜୋନ୍‌ର, ଜୟପାଟଣା ଜୋନ୍‌ର, କୋକସରା ମାନେ ଜୋନ୍‌ର, ଛତିଶଗଡ଼ର ବି କଳାକାର ମାନେ ଆସିଥିଲେ। ଆଉ ଅନେକ ଗୁଡ଼ା କଳାକାର ମାନେ ମିଶିକରି ଆପଣଙ୍କର ନାଟକେ ମାନେ ସକାଳ ପର୍ଯ୍ୟନ୍ତ ଦର୍ଶକକେ ବାନ୍ଧି କରି ରଖଲେ। ଆଜ୍ଞା। ତ ଆପଣ ଏନେ କେତେ ଖୁସି ଅଛନ୍, କେତେ ଧନ୍ୟବାଦ ଦେବେ ସେ ବିଷୟରେ କିଛି? ବହୁତ ଖୁସି ସାର୍। ଆଜ୍ଞା। ଆଜି ଆମେ ଯେନ୍ ପ୍ରୟାସଟା ଜାରି ରଖିଥିନୁ, ଆମେ ଯେନ୍ ଉଦ୍ୟମଟା ଆମର ଗୋଟେ ଲକ୍ଷ୍ୟ ଥିଲା, ଯେହେତୁ ପୂର୍ବ କାଳରୁ ଆମର ବାଣ୍ଡି ଗାଁରେ ନାଟ୍ୟ କମିଟି ଥିଲା, ଆଉ ବହୁତ ସୁନ୍ଦର ଭାବରେ ପରିବେଷଣ ବି କରି ଆସୁଥିଲେ, ତ ସେଇ ଜିନିଷଟାକେ ବଜାୟ ରଖବାର୍ ଲାଗି ଆଜ୍ଞା ଆମର ଗୋଟେ ଯୁବକ ଅନୁଷ୍ଠାନର ସମସ୍ତ କର୍ମକର୍ତ୍ତା ମାନେ ଗୋଟେ ଚିନ୍ତା କଲୁ। ନିଶ୍ଚିତ ଭାବରେ ଆମର ଗାଁରେ ବି ବଛା ବଛା କଳାକାରମାନେ ଅଛନ୍, ପୁରୁଣା କଳାକାରମାନେ ଅଛନ୍, ତାଙ୍କର ପରାମର୍ଶ ନେଲୁ। ସେମାନଙ୍କର ପରାମର୍ଶ ଦ୍ୱାରା ସେମାନେ ବି କହିଲେ, ନିଶ୍ଚିତ ଭାବରେ ତମେ ଚାହିଁଲେ କାଏଁ ନାଇଁ ହେବା, ହେବା ବୋଲିକରି କହେଲା ପରେ ସମସ୍ତଙ୍କର ଆଶୀର୍ବାଦରୁ, ଗ୍ରାମବାସୀମାନଙ୍କର ଆଶୀର୍ବାଦରୁ ଆମେ ଆଜି ଏଇ କାର୍ଯ୍ୟଟା ଆମେ ସଫଳ ଭାବରେ ଆଜି ଆମେ ଉଦ୍ଘାଟନ କରିଛୁଁ। ସେଥିର୍ଲାଗି ଆଜ୍ଞା ମୁଇଁ ବହୁତ ଖୁସି, ଆମ ଅନୁଷ୍ଠାନର କର୍ମକର୍ତ୍ତାମାନେ ବି ବହୁତ ଖୁସି ସାର୍। ଆଜ୍ଞା, ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର କଥାଟେ ଶୁଣାଲେ। ଆଉ ଯେନ୍କି ନାଟ୍ୟ ପରିଚାଳନା କରିଛନ୍ ସେ ଆଜ୍ଞାଙ୍କ ଠାରୁ ଦୁଇ ପଦ ଜାଣମା ଆଉ ତାଙ୍କର ପରିଚୟ ଟିକେ ଜାଣମା। ତ ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ହଉଛେ ହରେଶ୍ୱର ପାତ୍ର। ଆଜ୍ଞା। ଆଉ ଆଜ୍ଞା, ଆପଣଙ୍କର ଗାଁ? ମୋର୍ ଗାଁ ହେଲା ବାଣ୍ଡିଗାଁ। ଆଜ୍ଞା। ଆପଣ କେନ୍ତା କରି ମନ୍ ଭିତରେ ଭାବନା କଲେ? ଅନେକ ଗାଁରେ ନାଟ ହଉଛେ, ଆଉ ଅନେକ ଗାଁ ନାଟକେ ବି ଆମେ ଦେଖି ଯାଉଛୁଁ, ଆଉ ଅନେକ ଦର୍ଶକମାନେ ବି ନାଟ ପ୍ରେମିକ ହେଇଗଲେ ନା, ଆଉ ଆମର୍ ଗାଁରେ ଗୁଟେ ନାଟ ହଉ, ଯେନ୍ଟା କି ଡମରୁ ବାଘ ଆଜ୍ଞାଙ୍କର ବହି ଆଣୁ ଆଉ କରୁ ବୋଲିକରି କେନ୍ ଆଜ୍ଞାଙ୍କର ଉଦ୍ୟମ ଥିଲା ନା ଆପଣଙ୍କର ଅନୁଷ୍ଠାନର ଗୁଟେ ବୈଠକ ହେଇକରି ଆପଣ ଆନଲେ ଆଉ ନାଟ୍ୟ ପରିଚାଳନା କଲେ, ସେ ବିଷୟରେ କିଛି ଆମର ଦର୍ଶକ ବନ୍ଧୁମାନଙ୍କୁ କହନ୍ତୁ। ଏଇଟା ଆକ୍ଚୁଆଲି ସର୍ବପ୍ରଥମେ ଆମର ଯେତେ ଅନୁଷ୍ଠାନର ଭାଇମାନେ ଅଛନ୍, ସମସ୍ତେ ମିଶିକରି ଡିସିଜନ୍ ନେଇଛୁଁ ଯେ ଆମର ଡମରୁ ବାଘ ଆଜ୍ଞା ନାଟ ତ ପ୍ରାୟ ଅଛେ, ଯେନ୍ଟା କି ବେଶୀ ପପୁଲାର ବି ଅଛେ ଆଜି ଡେଟ୍ରେ। ଆଜ୍ଞା। ତ ସେ ଜିନିଷ୍କେ ଆମେ ବଜାୟ ରଖେ, ସେ ଡମରୁ ବାଘ ଆଜ୍ଞା ତ ଆମଜୋର କହେଲେ ନାଇଁ, ସେ ଆକ୍ଚୁଆଲି ବାଣ୍ଡି ଗାଁରେ, ଆଜ୍ଞା। ଆର୍ ମୁଇଁ ବାଣ୍ଡି ଗାଁରେ ଭାବସି। ଆଉ ସେ ଜିନିଷ୍ର ବାହାରେ ତ ହଉଛେ, ଇନ କାଏଁ ନାଇଁ ହେଇପାରବା ବୋଲିକିନା ଆଜି ଡେଟ୍ନେ ଦେଖବେ ଯେତେ ପୁଅ ଝିଅମାନେ ଅଛନ୍, ୟୁଟ୍ୟୁବ୍ରେ ସବୁବେଳେ ଲିପ୍ତ ରହୁଛନ୍। ତ ଟିକଟକ୍ ହଉ, XYZ ଯାହା ବି ଗୋଟେ କରୁଛନ୍, ହଁ, ଆମେ ସେ ଜିନିଷ୍କେ ଲୋକାର୍ପଣ କରବାର୍ ଲାଗି ଆମେ ଲୋକମାନକେ ଯେନ୍ଟାକି ଜୀବିକା ହେଇପାରବେ ବୋଲିକିନା ଆମେ ଗୋଟେ ଅନୁଷ୍ଠାନ ଗଢ଼ିଛୁଁ। ଆଉ ଯେନ୍ ଭଳିଆ ଗୋଟେ କଲା ଦେଖେଇଛନ୍ ଆମର କଳାକାରମାନେ, ତାଙ୍କର ବେଶୀ ପ୍ରାଇଡ଼ଫୁଲ୍ ଆମର ଲାଗି ଏଇଟା, ବାଣ୍ଡି ଗାଁ ଲାଗି ଖାସ୍ କରି। ତ ଏନେ ବହୁତ ଦର୍ଶକ ବି ଥିଲେ ଆଜ୍ଞା, 1000 2000 ସଂଖ୍ୟାରେ ବି ଥିଲେ, ଥଣ୍ଡା ବି ହଉଥିଲା। ଥଣ୍ଡା ହେବା ସହିତ ଏନେ ବସିକରି ସକାଳ ପତେ ଏନ୍ଜୟ କରିଛନ୍। ଆଉ ମା ମାନେ ବି ସବୁ ଦେଖିଛନ୍, ଆଉ ଯେତେ କଳା ପ୍ରେମିକ ମାନେ ବି ସମସ୍ତେ ମିଶିକରି ଥିଲେ, ବସିଥିଲେ। ଦେଖିଲୁ ଆମେ, ବହୁତ ଖୁସି ଲାଗଲା। ଆଉ ଏଇଟା ଗୋଟେ କଳା ପ୍ରେମିକ ଗାଁ, ଆଉ ଏନେ ଏତ୍କି ସମୟ ଦେଖବାଟା, ଏତ୍କି ଟାଇମ୍ ପତେ ଦେଖବାଟା, ଅନ୍ୟ ଗାଁରେ ନାଇଁ ଦେଖନ୍ ନାଟଟା, କିନ୍ତୁ ଯାହା ହେଲେ ବି 2 ବଜା ପତେ ଦେଖବେ ଲାଷ୍ଟ, ଆଉ ସବୁ ଶୋଇ ଶୁଆ ଯିବେ। କାଏଁ ଥଣ୍ଡାରେ ନିଜର କଥା ନିଜେ ପରର କଥା କାଏଁ ଚିନ୍ତା କର୍ମା ବୋଲିକରି ଏନ୍ତା ବି ଅଛନ୍ ଆଜ୍ଞା। ତ ଏତେ ଲୋକ୍ ବସିକରି ଏତେ ଆଗ୍ରହ ସହିତ, ଏତେ ଜରିଫ ମାନେ ବି ପଡ଼ିଛେ, ଲୋକ୍ ବସିଛନ୍, ଏନେ ମଇଳା ବି ଅଛେ ସମସ୍ତେ। ତ ଇ ବିଷୟରେ କାଣା କହେବେ ଦୁଇ ପଦ ଗାଁର ଦର୍ଶକମାନକେ, ସେ ବିଷୟରେ କିଛି କୁହନ୍ତୁ। ନାଇଁ, ଆକ୍ଚୁଆଲି ସତ୍ କହେବାକେ ଗଲେ ଆମର୍ ବାଣ୍ଡିଗାଁ ଏ ପାଖପାଖରେ ଯେତେ ବି ଦର୍ଶକ ଅଛନ୍, ବାଣ୍ଡିଗାଁରେ ଯେନ୍ ଭଲ୍ ପାଇବା, ଯେନ୍ ସ୍ନେହ ମମତା ଅଛେ, ସେ ଜିନିଷ୍କେ ନେଇକିନା, ଆର୍ ଇନର୍ ବି ଯେତେ ବି କଳାକାର, ଭଲ୍ ଭଲ୍ କଳାକାର ମାନେ ଥିଲେ, ଭଲ୍ କଲା ପ୍ରଦର୍ଶନ କଲେ, ତେଣୁକରି ଲୋକ୍ ମାନେ ଇଚ୍ଛା ପ୍ରକାଶ କଲେ, ତାମାନେ ସକାଳ ଯାଏଁ ଦେଖିଲେ, ହଁ। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର ଆଜ୍ଞା। ତ ଦର୍ଶକ ବନ୍ଧୁ ଦେଖୁନ୍, ଆମର ବାଣ୍ଡିଗାଁ ନାଟକରେ ଆଉ ଗୁଟେ ଆମର ୟୁଟ୍ୟୁବର ମାନେ ଲାଗି ଗୁଟେ ମାନେ ନୂତନ ଧରଣରେ ଗୁଟେ ତାଙ୍କର ଗୁଟେ ପ୍ରୟାସ ଜାରି ରଖିଥିଲେ ଆଉ ସମସ୍ତଙ୍କେ ଗୁଟେ ସାର୍ଟିଫିକେଟ୍ ମାଧ୍ୟମରେ ତାଙ୍କର ଗୁଟେ ପରିଚୟ ଦେଇଛନ୍। ଆଉ ଏନ୍ତା ତ ଦେବାର କଥା, ତାଙ୍କର ଅନୁଷ୍ଠାନକେ ବି ଧନ୍ୟବାଦ, ଆଉ ତାଙ୍କର ନାଟ୍ୟ ମାନେ କମିଟିର ସମସ୍ତ କର୍ମକର୍ତ୍ତା ଆଜ୍ଞାଙ୍କୁ ବି ନମସ୍କାର, ତାଙ୍କର ଗାଁର ଲୋକ ବି ନମସ୍କାର ଆଜ୍ଞା। ସେମାନେ ମଞ୍ଚକେ ଡାକିକରି ସମସ୍ତଙ୍କୁ ସାର୍ଟିଫିକେଟ୍ର ପ୍ରଦାନ କଲେ ଆଉ ଆମର ଗୁଟେ ପରିଚୟ ଦେଇଛନ୍ ଆମର ୟୁଟ୍ୟୁବର ମାନକେ। ଆଉ ୟୁଟ୍ୟୁବର ମାନକେ ଯାହା ବି ହଉ, ଏତ୍କି ପରିଚୟ, ଏତ୍କି ସମ୍ମାନ ଦେବାଟା ଅନେକ ଗାଁରେ ବି ଦଉଛନ୍, ଏମିତି ଆପଣଙ୍କର ଗାଁରେ ବି ଯେନ୍ ଦେଲେ ଆଜ୍ଞା, ନୂଆ ଫାର୍ଷ୍ଟ ଟାଇମ୍ରେ ଯେନ୍ ନାଟ କରି କରି, ତ ସେଥିର୍ଲାଗି ଆପଣମାନକେ ଅନେକ ଅନେକ ଧନ୍ୟବାଦ। ଆଉ ଆମର ମା ଲଙ୍କେଶ୍ୱରୀ ସାଂସ୍କୃତିକ ଅନୁଷ୍ଠାନ ନାଟ୍ୟକଳା ପରିଷଦର ସମସ୍ତ କର୍ମକର୍ତ୍ତାମାନଙ୍କୁ ବି କୋଟି କୋଟି ନମସ୍କାର ଆଜ୍ଞା। ଜୟ କଳା, ଜୟ କଳାକାର। ମହାସଂଘର ଉପସଭାପତି ସାର୍ ଅଛନ୍, ବର୍ତ୍ତମାନ ନାଟ ସମୟରେ ବି ଥିଲେ, ଓପନିଂ କରିଦେଲେ। ତ ବର୍ତ୍ତମାନ ଏବେ ଟିକେ କାଣା ରେଷ୍ଟ କି କାଣା ନେଇଥିଲେ, ଏବେ ବର୍ତ୍ତମାନ ଆଜ୍ଞା ମୁଇଁ ଦେଖିଲି ତାଙ୍କର ମାନେ ସୂର୍ଯ୍ୟ ଦର୍ଶନ କଲା ଭଳିଆ କରୁଛେଁ। ନମସ୍କାର ଆଜ୍ଞା। ନମସ୍କାର ସାର୍। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଉ ସବୁ ତ ମୋକେ ଜାଣିଛନ୍ ନିକେ ଗୋପାଲ ବାବୁ। ସାର୍। ମୁଇଁ ନାଟ୍ୟକଳା ମହାସଂଘର ଭାଇସ୍ ପ୍ରେସିଡେଣ୍ଟ ପି କେ ଦୁର୍ଗା। ସାର୍। ଆଉ ଗୁଟେ କଥା, ଆପଣଙ୍କର ସମସ୍ତଙ୍କର ସହଯୋଗ ସାହାଯ୍ୟରେ ଆଜି ବାଣ୍ଡିଗାଁ ମା ଲଙ୍କେଶ୍ୱରୀ ନାଟ୍ୟାନୁଷ୍ଠାନ ଆଜି ଉଜ୍ଜୀବିତ ହେଇଛେ। ସାର୍। ଆଉ ଏଥିରେ ମୁଇଁ ବହୁତ ଧନ୍ୟବାଦ ଦେବି ଆମର ମ୍ୟାନେଜର ପାତ୍ର ଆଜ୍ଞା, ୱିଥ୍ ମୋ ସଡ଼ୁଏ, ଆମର ମାଷ୍ଟର ଆଜ୍ଞା କୌଶିକ ଆଜ୍ଞା, ତଥା ଅନେକ ଆମର ଶିକ୍ଷାବିତ୍ ବନ୍ଧୁମାନେ, ଗାଁର ସମସ୍ତ ଭଦ୍ରବ୍ୟକ୍ତି, ଜ୍ଞାନୀ ଗୁଣୀ, ସମସ୍ତଙ୍କ ସହଯୋଗରେ ଆଜି ଗୋଟେ ବହୁତ ସୁନ୍ଦର କାର୍ଯ୍ୟକ୍ରମ ଆରମ୍ଭ ହେଲା ଏବଂ ବହୁତ ଲୋକ ବି ନିକେ, ଏତେ ଲୋକ ଭିଡ଼ ଥିଲେ, ସତେ ମାନେ ଦଶହରା ବେଲର ଯାତ୍ରା କିଛି ନାଇଁ ସେ। ଆଜ୍ଞା ସାର୍, ଆଜ୍ଞା। ବୁଝିଲେ କି ନାଇଁ? ଆଉ ବହୁତ ଖୁସି ଲାଗଲା। ଆଉ ନୂଆ ପୁରୁଣା ଆମେ କଳାକାରକେ ନେଇକରି ଯେନ୍ ନିକେ ପ୍ରୋଗ୍ରାମଟା କଲୁ, ଲୋକ ବି ବହୁତ ଖୁସି ହଉଛନ୍। ଆଜ୍ଞା। ତଥା ଏବେ ରହେଲା ଆପଣମାନଙ୍କର ସହଯୋଗ ଆଉ। Sir, sir. ଆପଣମାନେ ଟିକେ ବିଶେଷ ପ୍ରଚାର ପ୍ରସାର କର, ୟୁଟ୍ୟୁବର ମାନେ ସବୁ। ଆଜ୍ଞା। ଆଉ କଳାକାର ମାନକେ ବି ଉତ୍ସାହିତ ଲାଗ୍ବା, ଦର୍ଶକ ମାନେ ମଧ୍ୟ ଦେଖି ପାରବେ, ତାଙ୍କର ସମସ୍ତଙ୍କର ପାଖେ ପହଞ୍ଚି ପାରବା। ସେତ୍କି ମୋର୍ ମା ଲଙ୍କେଶ୍ୱରୀ ପାଖେ ପ୍ରାର୍ଥନା ଆଉ କାମନା। ଆଜ୍ଞା। ଆଉ କେନ୍ତା କରି ଅନୁଷ୍ଠାନ ଆଗକେ ଯିବା, ସମସ୍ତଙ୍କର ଗୋଟେ ସହଯୋଗ ନିହାତି ଆବଶ୍ୟକତା ଅଛି। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି କଥା। ଆପଣ ଯେନ୍ ଇ ସମୟରେ ଦୁଇ ପଦ ଯେନ୍ କହେଲେ, ଆମର ଦର୍ଶକ ବନ୍ଧୁମାନ ଲାଗି ବାର୍ତ୍ତା ରଖଲେ, ଇ ମା ଲଙ୍କେଶ୍ୱରୀ ସାଂସ୍କୃତିକ ଅନୁଷ୍ଠାନର କଳାକାରମାନ ଲାଗି କିଛି ବାର୍ତ୍ତା ରଖଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଆଜ୍ଞା, ଆଜ୍ଞା, ନମସ୍କାର। ଆଜ୍ଞା। ଦର୍ଶକ ବନ୍ଧୁ, ଆମର ଯେନ୍କି ଆଜ୍ଞାମାନକେ ଆପଣମାନେ ଚିହ୍ନୁଥିବେ, ଚିହ୍ନା ଚେହେରାମାନେ, ତ ସେ ଆଜ୍ଞାମାନେ ବି ଆଜିର୍ ଏଇ ବାଣୀଗାଁ ନାଟକରେ ଆସିକରି ମାନେ ସକାଳ ପର୍ଯ୍ୟନ୍ତ ରହିଥିଲେ, ଆଉ ତାଙ୍କର ବି କିଛି ଭୂମିକା ଥିଲା, ଯେନ୍ଟାକି ଆଜ୍ଞାମାନଙ୍କର, ତ ତାଙ୍କର ବିଷୟରେ ଟିକେ ଦୁଇ ପଦ ଜାଣମା। ନମସ୍କାର ଆଜ୍ଞା। ନମସ୍କାର, ଦର୍ଶକ ବନ୍ଧୁମାନକେ ମୋର ନମସ୍କାର, ଗୁଡ୍ ମର୍ଣ୍ଣିଂ। ଆଉ କାଣା କହେମୁ, ଏତେ ସୁନ୍ଦର ବାଣ୍ଡିଗାଁରେ ନାଟଟା ପରିବେଷଣ ହେଇଥିଲା, ବହୁତ ଖୁସି ଲାଗଲା। ଆଉ ଆମେ ଦେଖବା ଲାଗି ଆସିଥିନୁ, ଆଉ ଆମର ବେଣୁଦା, ଟିକୁଦା, ଏଦେ ସେ ଭାଇମାନେ, ଏଦେ ଆମର ବାବୁମାନେ ସବୁ ଆସିଥିଲେ। ସେମାନେ ତ ବଜାବା ଲାଗି ଆସିଥିଲେ ଆର୍ ବହୁତ ସାହାଯ୍ୟ କରିଛନ୍ ବାଣ୍ଡିଗାଁ ଟିମ୍ କେ। ଆପଣ କେନ୍ ସହଯୋଗ କରିଛନ୍? ମୁଇଁ ବେଲେ ଶ୍ୱଶୁର ଘର ଗାଁ ଆକ୍ଚୁଆଲି ଦେଖବାକେ ଗଲେ, 2 ଦିନର ଆଗରୁ ଆସିଥିଲି ଆଉ ରିହର୍ସାଲ ନେ ଟିକେ ଟାଇମ୍ ଦେଲି, ଆଉ ସେମାନେ ବଜଉଥିଲେ, ମୁଇଁ ଟିକେ ସାହାଯ୍ୟ କରି ଲାଗୁଥିଲି, ଆଉ ବେଲେ ବତାବତି ଟିକେ ଏମିତି ନୂଆ ନୂଆ ଲୋକମାନକେ। ଆଉ ଆଜି ମୁଇଁ ସମସ୍ତ ଯେତେ ବି ନୂଆ ନୂଆ କଳାକାରମାନେ ଥିଲେ, ସବକେ ମେକଅପ୍ କଲି। ଆଜ୍ଞା, ଆଜ୍ଞା। ହଏ। ଯାହା ହଉ ଆଜ୍ଞା, ବହୁତ ସୁନ୍ଦର ଆଜ୍ଞା। ଆପଣଙ୍କ ଶ୍ୱଶୁର ଘର ଗାଁରେ ବହୁତ ଅବଦାନ, ଗୋଟେ ବଡ଼ ଅବଦାନ ଗୋଟେ ଦେଇଛନ୍। ତ ଆପଣ ଦେଖନ୍ ଆଜ୍ଞା, ଆମର ଦର୍ଶକ ବନ୍ଧୁ, ଆମର ଆପଣ ତ ଜାଣିଛେ ପଦ୍ମାବତୀ ଆଜ୍ଞା ଦୁଇ ପଦ କହେଲେ, ତ ଏବେ ଆମର ଟିକୁ ଆଜ୍ଞାକେ ଦୁଇ ପଦ ଟିକେ ଶୁଣମା ତାଙ୍କର ଲାଗି। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ଜୟ ଜଗନ୍ନାଥ, ଜୟ କଲା। ଜୟ କଲା। ଆପଣ ଏନେ କେନ୍ ଭୂମିକାରେ ଦାୟିତ୍ୱ ନେଇଥିଲେ ଆଜ୍ଞା? ମୁଇଁ ଆଜି ଅକ୍ଟୋପ୍ୟାଡ୍ ବଜାଲି ଟିମ୍ରେ, ବହୁତ ସୁନ୍ଦର ଲାଗଲା। ଆଜ୍ଞା। କମିଟି ବି ବହୁତ ବଢ଼ିଆ। ଆସ୍ନୁ, 2 ଦିନ ରହେଲୁ, ରିହର୍ସାଲ, ଅବଶ୍ୟ ରିହର୍ସାଲ ଲାଗି ଟାଇମ୍ ବହୁତ କମ୍ ମିଲଲା। ଆଜ୍ଞା। ତଥାପି ନୂଆ କଳାକାରମାନେ ବହୁତ ବଢ଼ିଆ ପରଫର୍ମାନ୍ସ ଦେଲେ। ଆମର୍ ତରଫରୁ ଯାହା ଚେଷ୍ଟା କରି ଦେଖଲୁ ଯେତେ ହେଇପାରମା ଯେ, ଆର୍ ବାକି ଦର୍ଶକ ଭଗବାନଙ୍କର ଉପରେ, ଯାହା ଆଶୀର୍ବାଦ ଦଉଛନ୍ ଦର୍ଶକ ଭଗବାନ। ଆଜ୍ଞା, ଆଜ୍ଞା। ଯାହା ହଉ ଆଜ୍ଞା, ବହୁତ ସୁନ୍ଦର। ଦେଖନ୍ ଦର୍ଶକ ବନ୍ଧୁ, ସମସ୍ତ ଆଜ୍ଞାମାନେ ଯାହା ହଉ ସେ ସେତୁବନ୍ଧକେ ଯେନ୍ ବାନ୍ଧଲେ, ନଲ ନୀଳ ଯୁଗର ପଥର ଫିକଲେ ବି ଗୁଣ୍ଡୁଚି ମୂଷା ପରା ହେଇକରି ବି ଧୁଇଲକେ ଗୁଡ଼ବୁଡ଼ି ହେଇକରି ବି ନେଇକରି ସେତୁବନ୍ଧରେ ପକେଇଛନ୍। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। ଆପଣ ଆଜ୍ଞାମାନେ ଅଛନ୍, ଏମିତି ସମସ୍ତେ ମାନେ ସହଯୋଗ କରିଛନ୍, ଯାର୍ ଦ୍ୱାରା ଯେନ୍ଟା ହେଇଛେ ସେ କାମ ହିଁ ସହଯୋଗ କରିଛନ୍। ତ ଆଉ ଜଣେ ଆଜ୍ଞା ଅଛନ୍। ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ମୋର୍ ନାଁ ବେଣୁଧର ନାୟକ, ଆଜ୍ଞା। ମଣ୍ଡଳଗାଁର। ମୁଇଁ କିବୋର୍ଡ ବଜଉଥିଲି। ଆଜି? ହଏ। ତ ନାଟ୍ ବି ଦେଖିଛନ୍, କିବୋର୍ଡ? ନାଟ୍ ବି ଦେଖଲୁ ଆଜ୍ଞା, ଗୋଟେ ଦିନ ରିହର୍ସାଲ ନ ଯେତ୍କି ଚେଷ୍ଟା କରବାର୍ ସେ କଲୁ। ଆଜ୍ଞା। ଆର୍ କାଣା କର୍ମୁ, ତା ଭୁଲ୍ ଭୁଲା ବି ତ ହେଇଥିବା। ଆଜ୍ଞା। କି କେନ୍ ଆପଣକେ କେନ୍ ମାନେ ସମ୍ବଲପୁରୀ, ହିନ୍ଦୀ ଆଉ ଓଡ଼ିଆ, ଛତିଶଗଡ଼ି, କୋରାପୁଟିଆ, ମାନେ ଏତ୍କି ନାଟକ ଭିତରେ କେନ୍ ସୁରଟା ଆପଣକେ ମାନେ ଭଲ୍ କରି ଭଲ୍ ଲାଗ୍ସି ଆଉ ବଜାବାର୍ ଲାଗି ଦର୍ଶକକେ ଭଲ୍ ଲାଗ୍ସି, ସେ ବିଷୟରେ? ମକେ ହିନ୍ଦୀ ଗୀତ୍ ଭଲ୍ ଲାଗ୍ସି। ଆଜ୍ଞା, ଆଜ୍ଞା। ହଏ। ଆମର ତ ରାଷ୍ଟ୍ରୀୟ ଭାଷା ହିନ୍ଦୀ ଆଜ୍ଞା। ହଏ। ଠିକ୍ କଥା କହିଛନ୍ ନା। ତ ଏନେ ବଜାଲେ ନି କି ଆଜ୍ଞା? ହଏ ଆଜ୍ଞା। ଯା ହଉ, ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର। ତ ଆଉ ଜଣେ ଆଜ୍ଞା ଅଛନ୍। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ମୁଇଁ ହେଉଛେଁ ମଣ୍ଟୁ ନାୟକ। ଆଜ୍ଞା। ମୋର୍ ବିଜମୁରା ପିପଲଜାପର ମୋର୍ ଘର୍। ଆଜ୍ଞା। ମୁଇଁ ସୁନାମାଲ ନାଟ୍ରେ ଅକ୍ଟୋପ୍ୟାଡ୍ ବଜାସିଁ। ଆଜ୍ଞା, ଆଜ୍ଞା। ଆଉ ଆଜି ବାଣ୍ଡି ଗାଁରେ ନୂଆ କରି ନାଟ୍ ଗୋଟେ ଓପନ୍ ହେଲା। ଆଜ୍ଞା। ଆମେ ବି ଦେଖି ଆସିଥିଲୁ, କିଛି ମାତ୍ରାରେ ସହଯୋଗ କଲୁ, ଟିକେ ବଜାବୁଜି କଲୁ, ଆର୍ ବହୁତ ଫୁଲ୍ ମସ୍ତି ଏନ୍ଜୟ କଲୁ। ଆଜ୍ଞା। ନାଟ୍ ବି ଭଲ୍ ଲାଗଲା। ଧନ୍ୟବାଦ ଆଜ୍ଞା। ଧନ୍ୟବାଦ ଆଜ୍ଞା, ନମସ୍କାର ଆଜ୍ଞା। ଦର୍ଶକ।